ପ୍ରଭାତ ନଦୀକେ ଯେତେବେଳେ ତୀର୍ଥ କରାଗଲା, ସେନେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେ ସେଇ ଜାଗାରେ ମୋର ମା ଦେବକୀ ବି ଅଛେ, ଆର୍ ମୋର ମା ଯଶୋଦା ବି ଅଛେ। ବାବୁ, ଦେବକୀ କାଁ ବୁଝେ? କୃଷ୍ଣ ତ କରତାରେ ବସିଛନ୍। ଦେବକୀ ବୁଝେ, ମୋର ପିଲା ଦେଖ ତ, ଦେଖୁନ୍ ଦେଖୁନ୍ ଏଡ଼କି ବଡ଼ଟେ ହେଇଗଲାନ। ଏ ଦେ ମୋର ପିଲା ଦେଖ ତ, କୁସେ ଲାଙ୍ଗ ଭଳିଆ ବଢ଼ି ଯାଉଛେ ବୋଲେ। କେତେ ଗଲେ ରେ କହୁଛେ ତାର ସାଙ୍ଗ ସସାମକୁ। ଇ ସମୟକେ ମୋର ମା ଯଶୋଦା ଶୁନି ପାରନି କା? ଏ ଦେବକୀ, କୃଷ୍ଣ ହେତା ତୋର ପିଲା, କୃଷ୍ଣ ତ ମୋର ପିଲା। ତୁଇ କେନ୍ତା ମୋର ପିଲା ବୋଲି କହୁଛୁ? ଦୁହି ମା ମୋର ମାର ଲାଗଲେ ବୁଝୁ। ହଁ। ଆରେ ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ତୁଇ ମୁଇଁ ଦୁଇ ଭାଇ ଯଦି, ଦୁଇ ଭାଇ, ଆମକୁ ମା କହବା ଯେ ଯ ଇଟା ଭାଗ କରିକି ଦୁଇ ଭାଇ ଖାଇବ ବୋଲବା। ସେଟା ତୁଇ ସବୁ ଖାଇମି ବୋଲ ଆର୍ ମୁଇଁ ସବୁ ଖାଇମି ବୋଲେ ଭାଗ ପଟବା କା? ହେନ୍ତା କଥା। ଦେବକୀ ବୋଲୁଛେ କୃଷ୍ଣ ହେଟା ମୋର ପିଲା, ଆର୍ ଯଶୋଦା ବୋଲୁଛେ କୃଷ୍ଣ ମୋର ପିଲା। ମୋର ଦୁହି ମା ମାର ଲାଗଲେ। ଇ ସମୟକେ ନାରଦ ପହଞ୍ଚି, ର, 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 ର। କୃଷ୍ଣ କାର ପିଲା ଯେ ପରୀକ୍ଷା କର୍ମା। ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା, ଏନ୍ତା ତ ହେଇ ନି ପାରେ। କୃଷ୍ଣକେ ପରୀକ୍ଷା କର୍ମା ବେଲେ କେନ୍ତା କରି ପରୀକ୍ଷା କଲେ? କେନ୍ତା କରି ପରୀକ୍ଷା କରିଥିବେ, ଚିନ୍ତା କର। ତୋର ବୁଆ କରିଥିବେ। ହେନେ କୃଷ୍ଣକେ ବ୍ଲଡ ଟେଷ୍ଟ କଲେ। କାର ଛୁଆ ଯେ? ହଁ, ହଁ। ଏଲି ବ୍ରେନ୍ ଟେଷ୍ଟ କଲେ ବୋ। ଇଟା ତମକୁ ଆନମି ଆର୍ ଖୁଆଇ କରି ପ୍ରୋଗ୍ରାମ କରାମି ନି? ହବେ କୃଷ୍ଣକେ ବ୍ଲଡ ଟେଷ୍ଟ ନି କରି, ସେନେ କାଣା ଟେଷ୍ଟ କଲେ ଜାନଛ? ଆରେ ନାରଦ ବଏଲେ ମୋର କଥା ମାନି, ଆରେ ଦୁରିଆ ଦୁରିଆ ରହ, ଆରେ ଦୁରିଆ ରୁ, ଆରେ ଖିରି ପିବାରେ ସେ ବୋଲବା ଆମର ପୁଅ। କୃଷ୍ଣକେ ମଝା ମଝି ରଖିଦିଅ, ଆର୍ ଦୁହି ମା 5-5 ହାତ କରି, 5-5 ହାତ ଦୁରିଆ ଥ ବଏଲେ। କୃଷ୍ଣକେ ଯା ସ୍ତନରୁ କ୍ଷୀର ବାହାରି କରି କୃଷ୍ଣଙ୍କର ତୁଣ୍ଡରେ ବାହାରବା, କୃଷ୍ଣଙ୍କ ତୁଣ୍ଡକେ ଯଦି ପହଞ୍ଚିବା, ସେଟା ତାର ମା ବୋଇଲି। ଦେଖ ମଜା ବୁଝୁ। ବାବୁରେ, ନାରଦ ବଏଲେ ମୋର କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର ଖିରି ପିବାରେ ସେ ବୋଲବା ଆମର ପୁଅ। ଆରେ ଦେବକୀ ପିଆଲା ଖିରି ନାଇଁ ଗଲା, ପୁଅ ପୁଅ ବୋଲି କେତେ କହୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ଏତାକେ ହେଲା ଅଜୁବା ସେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଯେନ୍ ମା ଜନ୍ମ କରିଛେ, ଆଚ୍ଛା, ଆଚ୍ଛା। ତା ସ୍ତନରୁ ଯଦି କ୍ଷୀର ନି ବାହାରଲା, ଜଣେ ପାଲିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କାଁ? କେବେ ବି ନାଇଁ ବାହାରେ। ବାହାରବା? ନାଇଁ ବାହାରେ। ନାଇଁ ବାହାରେ। ହଁ। ବାବୁରେ, ବିରିହିର ମାଳକେ କୁଲୁ ଚେପ୍ଟା। ଚେପ୍ଟା ବୋଲ। ଯଦି ତୁଇ ମୁଇଁ ଚୁରେଇ ଯାଇଥିମା, ତତେ ଆର୍ ମତେ ଯଦି ଥାନା ଧରିକିରି ଗଲା, ତତେ ମାଡ଼ ପଡଲା ବେଲକେ ଇଆଡ଼େ ସବୁ ମୁଇଁ କହି ଦେଇଥିମି ନ। ସତ୍ କଥା। ହଁ। ମତେ ମାଡ଼ ନି ପଡବା ବୋଲି କରି। ବାବୁରେ, ଯେଥିରେ କାଣା ହେଇଛେ, ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି। ଆରେ ମୋର ଖିରି ହେଲେ ଇନୁ ଯିବା କରେ ଲୁ ଭସା ମୁଇଁ ହେନି। ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି। ଆରେ ମୋର ଖିରି ହେଲେ ଇନୁ ଯିବା କାଏଁ ଲୁ ଭସା ମୁଇଁ ହେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, ଖିରି ଯାଇ ଟୁଡ଼ା ଉଛଲି ଗଲା ରେ, ଖିରି ଯାଇ ଟୁଡ଼ା ଉଛଲି ଗଲା। ଯେତେବେଲେ ପୁଅ ପୁଅ ବୋଲି ସ୍ତନଟାକେ ଚିପି ଦେଇଛେ, ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମାକେ ବିପିନର ଲଖେ ମୁଡ଼ି ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଇଟା ହେଲା କଳିଯୁଗ, କଳିର ଭାବାର୍ଥ ହେଲା କଳିକା ଯୁଗ। ଏଇ କଳିଯୁଗରେ ସତ୍ କହିଲେ ସତ୍ୟା ନା ଅସତ୍ କଥା କହିବ ବୋଲେ ବୈକୁଣ୍ଠ ବାସ। ଏଇ ଦୁନିଆ ପିଲା ଏନ୍ତା ଦୁନିଆ କଳିଯୁଗ ଯେ ତୁଇ ସତ୍ କଥା କହିକରି ଚଲି ନି ପାରୁ। ସେଥିର୍ କବି ଶାସ୍ତ୍ର ପ୍ରମାଣ ଦେଲେ, ଏ ମନ ଜାନି ତାର ଗୀତା, ଆରେ ମିଛ ମାୟାର ସଂସାର। ମହଲ ଜନା ପଡ଼ି ଆସିନି କିନି। ଇଏ ମନ ଜାନିତାରା ଗୀତା, ଆର୍ ଦୁଇ ଦିନିଆ ଖେଲ ଘର। ଆରେ ମୁଇଁ ମୁଇଁ ବୋଲିଛୁ ରେ, ଆର୍ ଦେଖାକି ଖାଉଛୁ, ଆର୍ ଭାଉକା ମାରୁଛୁ ରେ, ଭାଉକା ମାରୁଛୁ। ଏଥିରେ ଭାଙ୍ଗିଛି ବାଲାଡ ଗେଲ ରେ, ଗେଲ ରେ, ଗେଲ। ଏ ମନ ଜାନିତାରା ଗୀତା ମିଛ ମାୟାର ସଂସାର। ଏ ମନ ଜାନିତାରା ଗୀତା ଦୁଇ ଦିନିଆ ଖେଲ ଘର। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ଏ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ବାବୁରେ, ସେ ରୂପିଆ ଆଉ କ୍ଷୀର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆର୍ ଯେନ୍ ଦିଦି କଣ୍ଟାଟରେ ଆମେ ଆସିଛୁଁ, ସେଟା ହେଲା ଆମର ସେଇ କଣ୍ଟାବାଞ୍ଜିର ସେ ଦିଦି, ତାଙ୍କର ଆଶୀର୍ବାଦ ସଦା ସର୍ବଦା ଏହିପରି ଆମ ଉପରେ ଧନ ଦେବାନ। ସେହି ମା ମହେଶ୍ୱରୀ ତାଙ୍କର ସପରିବାରକୁ ସୁଖମୟ ରଖିଥାନ୍ତୁ ଆନନ୍ଦ ଦେବାନ। ତାଙ୍କ ଚରାପଥରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ଏହିପରି ରାଧାକୃଷ୍ଣଙ୍କର ପ୍ରେମ ଲୀଳା ଲାଗି ଧନ ଦେବାନ। ଆଉ ଏକବାର, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ, ହେବୁ ଦୁଇ ଦିନର କୁନୁଆ। ବିଭିନ୍ନ ବୋଲୁଛେ ଜାନିତାର ମନ, ବୁଝିତାର ମନ, ତୁଇ ଶୁଣୁତାର ମନ। ଏ ଦିନେ ଭାଙ୍ଗିଛି ବାଲାଡ ଗେଲ ରେ, ଗେଲ ରେ, ଗେଲ। ଏ ମନ ଜାନିତାର ଗୀତା ମିଛ ମାୟାର ସଂସାର। ଏ ମନ ଜାନିତାର ଗୀତା ଦୁଇ ଦିନିଆ ଖେଲ ଘର। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର କାମ ବାତର ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯୌବନ କେବତା ପାଇବି ନାରାୟଣ ନାରାୟଣ ହେ। ବସି ଭାବନ୍ତି ମନମୋହନ ଦୀନବନ୍ଧୁ ହେ। ବାବୁରେ, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର ମାଇକେ ଦେଖଲା ବେଲେ ମୋର ମନଟା ଠିକ ନାଇଁ ନ। ତାହେଲେ ମୋର ମାଇକେ ଦେଖଲା ବେଲେ ମୋର ମନଟା ଠିକ ନାଇଁ ନ ବୋଲେ କେନ୍ତା ଲାଗୁଛେ ଜାଣିଛ? କେନ୍ତା ଲାଗୁଛେ? ଏ ଧୀରେ ଧୀରେ ରେ ମତେ ପାଗଲ ବଝା କଲାନ। ଆହା! ଏ ଧୀରେ ଧୀରେ ରେ ମତେ ପାଗଲ ବଝା କଲାନ। ଆଚ୍ଛା, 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 ଆଚ୍ଛା। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ନେବା ତ, ନେବା ତ, ମାନେ ନେ। ହେ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ଧୀରେ ଧୀରେ ରେ ମତେ ପାଗଲ ବଝା କଲାନ। ଏ ଧୀରେ ଧୀରେ ରେ ମତେ ପାଗଲ ବଝା କଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ରାଧାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଲାଜେ ଲାଜେ ରେ ଲାଜେ ଲାଜେ, ଲାଜେ ଲାଜେ ରେ ଲାଜେ ଲାଜେ, ଲାଜେ ଲାଜେ ଗୋ ଲାଜେ ଲାଜେ। ଏ ଲାଜେ। ଲାଜ ଲାଜ ହେଇ କରି ମାଇରେ ମୁହଁକେ ତାର କାଢ଼ି ଦେଲାନ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ରେ ମନକେ ମୋର ଚୁରେଇ ନେଲାନ। ସଖା ହୋ, ଆର୍ ସପନ ମୁହିଁ କଜଲି ଆଖିରେ ମୋର ଗୁଭା ମନ୍ଦାର। ସପନ ମୁହିଁ କଜଲି ଆଖିରେ ମୋର ଗୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ସତେ ମୁଇଁ ଗା ହେଇଛେଁ ପାଗଲ। ଆରେ ଦେଖି ଦେଲା ବେଲୁ ସତେ ମୁଇଁ ରେ ହେଇଛେଁ ପାଗଲ। ଆର୍ ସପନ ମୁହିଁ କଲି ଅଟାରେ ମୋର ଗୁଭା ମନ୍ଦାର। ସପନ ମୁହିଁ କଲି ଅଟାରେ ମୋର ଗୁଭା ମନ୍ଦାର। ଆରେ ଦେଖି ଦେଲା ବେଲୁ ସତେ ମୁଇଁ ଗା ହେଇଛେଁ ପାଗଲ। ଆରେ ଦେଖି ଦେଲା ବେଲୁ ରାନୀ ରେ ମୁଇଁ ହେଇଛେଁ ପାଗଲ। ଧୀରେ ଧୀରେ ରେ କଲେ କଲେ, ଧୀରେ ଧୀରେ କା କଲେ କଲେ, ଧୀରେ ଧୀରେ ରେ କଲେ କଲେ। ଏ ଲାଜ ଲାଜ ହେଇ କଜି ମାଇରେ ମୁହଁକେ ତାର ଲୁଚେଇ ଦେଲାନ। ଏ ତାର ଚକା ମୁହଁଟା ମୋର ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ରେ ମନକେ ମୋର ଚୁରେଇ ନେଲାନ। ବୁଝେ କାଲ ମୁଇଁ ଆତି ବେତରା ଗୁଛିଆ କାଁ। ହେନ୍ତା ନି ମେମୁ। ହଁ। ହରସାନନ୍ଦ କୁମର ତ ବେଲା ବନେ କଲା। ହଁ, ହଁ। ଆର୍ କେନ୍ତା ସେ ଦାନ୍ତ ମୁଠ୍ ଚାପି ଦେଇଛେ। ଆରେ ଡୁକ୍ ଡୁକ୍ ଦେଖୁଛେ। ତୋର ବାବା। ମୁଇଁ ନି ଜାନବାର୍। ବାବୁ ଏଟା ଜିନିଷ କେ ନିହା କରୁଛେ। ଜିନିଷ ବଏଲେ? ଏ ତୋର କୁଞ୍ଚ କେ ଦେଖୁଛେ। ଇ କୁଞ୍ଚରେ କାଣା ଅଛେ ଯେ କୁଞ୍ଚ କେ ଦେଖୁଛେ? ଶାଢ଼ୀ ପିନ୍ କେ ଦେଖୁଛେ। ତୋର ବୁଆ ଥୁତନା ପିନ୍ କେ ଦେଖୁଛେ। ଆଜିକାଲି ମୁନୁଷ ମାନେ ଯେନ୍ ଶାଢ଼ୀ ଘିନି ଦଉଛନ୍ ଜାନୁଛ ତ, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛେ, ନ ତ ଲଗନ ଖସରି ଯାଉଛେ। ହେଟା ଗଲା ସତ୍ କଥା। ମାମୁ। ଯେ ଅକା ବତା ଦୁଇଟା ପିନ୍ଧି ଦେଲେ ନାଇଁ ହୁଏ। ଆଁ? ଅକା ବତା। ହେନ୍ତା ମାର୍କେଟ ଆଇଲାନ। ହଁ। ଶୀତ କଥା, ଶୀତ କାକର ଦିନ ନି କାଁ? ହଏ, ହଏ। ଜି ମାମୁ। ହଏ ଗୋ। ପିଲାକେ ଦେଖ। ହଏ। ପିଲାକେ ଦେଖ। ଦେଖୁଛ? ପିଲା ଡେନା ବାହା ଦେଖ ତ ଗୋ, କେଡ଼େ କେଡ଼େ ହେଇଛେ ଯେ। କାନେ କହ ତ। ହେଲେ ଆଘ ମୁଠା ଏଡ଼େ ଦିଶଥିଲା। ହଏ, ହଏ। ହେଲେ ଏଦେ ପରେ ଆଗେ ଦେଖ ତ, ପିଲାର ପିଛା ମାରା ଦେଖ ତ ଗୋ। ଏ ମା ଗୋ। ଶୀତ କାକର କେ। ହଏ କି ବାପ ଧନ କଳା କଣ ନାହିଁ? ହଏ କି ଦିଦି ସୟନୀ। ତୁମେ ମତେ ଡାକି ଦେଲ। ଆର୍ କିଏ ଡାକି ଦେବା ତମକୁ? ଛି ରେ ମା, ମୁଇଁ ନ ଡାକିଛେ। ଏତେ ରାତିରେ? ହଁ, ଯେତେବେଲେ ମୋର କାମ ପଡ଼ବା, ହେତେବେଲେ କେଁ ଡାକମି? ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ବାବୁ! ହଁ। ଖୁଲିକରି କହିଦେମା। ଖୁଲିକରି କହେମା ପରେ। ଏ ମା, କାଣା ଖୁଲୁଛେ? ମାରିଦେଲା ଗୋ ମା ଗୋ, ଭାଇ ଗୋ। ତୋତେ ଇ ସାମାନ ପତର ଖୁଲବାଇନି। କାଣା ତେ ବୋଲ? କାରଣ ମୁଇଁ ଆଥ ତ ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକରି କହ ବୋଇଲି। ତମେ କହେଲ କାଁ ହେନ୍ତା ବୋଲିକରି? ଆଗ ବାବୁ, ଖୁଲି ଖୁଲା କରି କହ ବୋଇଲ। ଇ ବିଚରା ବି ଠିକ ବୁଝିଛେ, ତେଣୁ ଖୁଲୁଥିଲା। ହଁ, ମୁଇଁ ଆତ୍ମା ନାଇଁ ବୋଲିନୁ। ଆତ୍ମା ଭିତରୁ କହ ବୋଇଥିଲେ, ଆତ୍ମା ଭିତରୁ ଆମେ କହେମୁ ବୋଇଥିତୁ। ହଁ, ଆତ୍ମାର କଥା। ଆଗ ବାବୁ, ଖୁଲି ଖୁଲା କରି କହ ବୋଲଛନ୍। ଦେଖୁଛୁ ହେ, ଛୁଟୁ ଜାନୁଥିବା ସବୁ ରେକର୍ଡିଂ ହଉଛେ ନା ଗୋ। ମୁଇଁ କାଁ ବୋଇନି ଯେ, ୟୁଟ୍ୟୁବ ବାଲିଏ ନ କହି ପାରସନ୍ ସବୁ କଥା ପରେ ଗୋ। ଯେ ମାମୁ ଗୋ, ପିଲାକେ ଫୁର୍ତେ କରି ପଚରାସେ ଯାଇ ତ। ହେଲେ ମୁହଁଟା ପାନ ପାନ ଦିଶୁଛେ, ଦିହି ମୁଡ ବି ପାନ ପାନ ଦିଶୁଛେ। ହେଲେ ଚେହେରାଟା ସରକଟା ଦିଶୁଛେ। କାଁ କରବ ହେଟା ବିଚରା, ନୁରି ନୁରି ହେନ୍ତା ମାମୁ ଗୋ, ହି କାଁ ହେଲା ଯେ କଳା କାହ୍ନୁ? ହି କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ରତରେ କାଲ ମୁହାଁ। ନି ଚମକାବୁ, ମୁଇଁ ଦେଖୁଛୁ ଛୁଆ ପିଲାର ମା। ଛୁଆ ପିଲା ବସି ନାତି ନାତାନ ଦେଖମି ପରକୁରେ କାଲ ମୁହାଁ ଥ ତ। ମାମୁ ଗୋ, ହି କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ମାମୁ ଗୋ, ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି ରସ ରସ କାନ୍ଦୁଛୁ, କାନ୍ଦୁଛୁ। ମା ଗୋ ମା। ଇ ବିଚରା ଘର କାଁ ବିପଦ ପଡଲା ରେ, ଆଉ ନି ଝୁବରି ହେ, ଦେଖ ତୋର ଭଞ୍ଜାକେ ଦେଖ। ମାମୁଁ ଗୋ, କାଏଁ ହେଲା ଯେ କଳା କାହ୍ନୁ? କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେତି ରେତି, ଆଖି ଦୁଇଟାକେ ରେତି ରେତି ରସ ରସ କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? କେ ମା ଗୋ ମା। କେନ୍ତା କନ୍ଦା କାନ୍ଦୁଛେ ଦେଖ। ସମସ୍ତେ ଜାନୁଛନ୍ ଯେ ଆଖିର୍ ପାହାନ୍ ତ ଟିକେ ବି ନେଇ ଥିବାର୍ ବୋଲୁଛେ। ହେନ୍ତା କନ୍ଦା ମୁଇଁ ନି କାନ୍ଦେ। ଇଏ ମାଗୋ, ଦେଇଦିଅ ଭିତରାକେ ଟଙ୍କା 100ଟା ଦେଇଦିଅ। ତାର୍ ମା ବୁଆର କିହେ ନାଇଁ ଗୋ। ମୁଇଁ ଯାହା ଦେସି ଖାଇସି। ନି କୁପେ ମୋର୍ ଦିହେ ମୋରଟା କାଠରଟା ଚମଡ଼ା। ପୁରା ଏଟା ପୁରାଣ ଭିତରୁ ଗାଉଛେ। ମାମୁଁ ଗୋ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେତି ରେତି, ଆଖି ଦୁଇଟାକେ ରେତି ରେତି ରସ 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 କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଇଥର ଟିକେ ଆଗକେ ନେମି ତମକୁ। ହଏ, ବିଶ୍ୱାସ କର, ବଢ଼େଇ ଦେମି। ମାମୁଁ। ଦୁତି ଗୋ। We, we. ଆମର ସେ ଉର୍ମିଳା ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଶ୍ରୀମା ଶ୍ରୀମ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ଏହିପରି ରାଧାକୃଷ୍ଣଙ୍କ ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ତାଙ୍କର ପରେ ପରେ ଆଉ ଗୁଟେ ମା ବି ଆସିକିରି କିଛି ଟଙ୍କା ଦେଇଥିଲେ। ତାଙ୍କର ସହପରିବାରକୁ ଦକ୍ଷିଣ କାଳୀ ଗ୍ରାମ ଦେବା ଦେବୀ ସତ୍ର ଘୋଡ଼େ ରଖିଦେବ ବୋଲେ କବେ। ଆଉର ବାରେ। ଆମର ସେଇ ଶିବାନୀ ଭଉଣୀ ବି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହରି ବୋଲ। ତାଙ୍କ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ଆଉ ଏକ ବାର। ହରି ବୋଲ। ମା ଆସିକିରି କିଛି ବି ଭାରତ ମୁଦ୍ରା ଅର୍ପଣ କରୁଛନ୍ତି। ସେ ମାଙ୍କର ଆଶୀର୍ବାଦ ଆମ ଉପରେ ଥାଉ ଆନନ୍ଦ। ହରି ବୋଲ। ତାଙ୍କ ଚରଣାରବିନ୍ଦରେ ସଦା ସଦା ମନ ଥାଉ ଆନନ୍ଦ। ହରି ବୋଲ। ଆଉ ଏକ ବାର। ହରି ବୋଲ। ସେଇ ଆମର ବୈଷ୍ଣବୀକୁ ରାଧାକୃଷ୍ଣ ସୁଖମୟରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ଆଉ ଏକ ବାର। ହରି ବୋଲ। ମାମୁଁ ଗୋ, ଇ ପିଲାର କାଣା ଅସୁବିଧା ହେଲା, ତାର ବୁଆ ମା କାଣା କାଣା କହେଲେ କାସେ ଯେ ଗୋ ମାମୁଁ? କେନ୍ତା ହଉଛେ ଦେଖ ତ। ମାମୁଁ ଗୋ, ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ମା ଗୋ ମା। ଏ ବା, କାଁ ହେଲୁ? ତତେ କେନ୍ତା ଲାଗୁଛେ? ତୁଇ ତେ ବନେ ନାଇଁ ଲାଗବାର୍ ଜନା ପଡୁଛେ। ହେ ତୋର ବୁଆ ମା କାଣା କାଣା କହେଲେ କାଁ? ଆ ଖାଇବୁ ମୁଠେ ଆ। କାଣା ଖାଇବୁ? ଆମେ ଚୁରା ଆର୍ ଭୁଜା ଦେମୁ। ମା ଗୋ ପିଇମି ବୋଲୁଛେ ରେ ମା। ପାନ୍ ପିଇବୁ ଦେ ରେ, ପାନ୍ ଟିକେ ଦେ। ମାମୁଁ ଗୋ ତଣ୍ଟି ଶୁଖି ଯାଉଥିବା ବି। ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଇ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ତପ ଏବଂ ଦୀପ, ଆରେ ହେମନ୍ତ। ଆଉ ତୁଳସୀ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ସେଇ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘୋଡ଼ା ରଖିଥାନ୍ତୁ ଆନନ୍ଦ ହେବାର। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ସେହି ମା ଆଦିଶକ୍ତି ମା ମାହେଶ୍ୱରୀ ତାଙ୍କ ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ଆଉ ଏକ ବାର। ମାମୁଁ ଗୋ, ଆଗ ଖାଉଛନେ, ଉଠିଛନେ, ବସୁଛନେ, କାନ୍ଦିଛନେ, ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଯେ ବାବୁ ଗେ। ମଲା ରେ ମା। ବାବୁ ମାନଙ୍କର ମେଛା ନାଇଁ, ନାଇଁ ଜାନି। ଓ, ବାବୁ ମାନଙ୍କର ମେଛା ନାଇଁ। ଆର୍ ପିଲା ମାନଙ୍କର ମେଛା। ମୁଇଁ ମେଛାକେ ଦେଖୁଛେ, ଯା, 10-20 ଆନବୁ ଯା। ମାମୁଁ ଗୋ, ମୁଇଁ ମଗେଇ ମୁଗା ଦେସି ଜାନିଛୁ। ମାମୁଁ ଗୋ, ଆଗ ପଡ଼ି ଅଛି କେଉଁ କଷ୍ଟ, କହ ବାବ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଏ ପଡ଼ି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଉଗ୍ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, ପଡ଼ିଛୁ, ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ମାମୁଁ ଗୋ, ଯେନ୍ଟା କି ଆମର ଗୁରୁ ଚାଲା, ତାଙ୍କର ୟୁଟ୍ୟୁବ ବି ଅଛେ, ତାଙ୍କର କୀର୍ତ୍ତନ ପାର୍ଟି ବି ଚାଲିଛେ। ସେ ଆଜ୍ଞା ମାନେ ଆସିକିରି, ସେ ଗୁରୁ ଚାଲା ଆଜ୍ଞା ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୁଡ଼େଇ ରଖିଦେବେ ଲାନ୍ଦେ କବେ। ଆଉର୍ ବାରେ ଆଗ ଦୁତିକା ପଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗା ଅବତାର ଯହିଁ କି, ଗୋପାଳ ତଳେ ମୁଇଁ କରି ନାଇଁ ରାସ ଯଯାବସ ଦୁତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲେ ନାଇଁ ଗୋ ଦୁତିକା। ହେ କି ସଜନୀ? ମୁଇଁ କି ବାପା? ମୁଇଁ ତମର ବାପା। ନା, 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 ବାପ ଧନ, ବାପ ଧନ। ବାପ ଧନ ବସନ। ହଏ ଗୋ। ଯେ ଆଜି ଗୋଟେ ତମକୁ ମନର କଥାଟେ କହିବା ଲାଗି ଡାକିଛେ ଗୋ। ଇଏ ମା, ତମର ମନର କଥା ମତେ କହେବ? ହଁ, ହଁ। କାଣା ଭାବିଛ କି? ଆଜି ମୁଇଁ ଘୋର ବିପଦରେ ପଡ଼ି ଯାଇଛେ। ଘୋର ବିପଦରେ ପଡଲୁ? ହଁ, ସଜନୀ। ଇ ଦେଖ ମାମୁଁ। ତୁମେ ଯେନ୍ ସହାୟତା ନାଇଁ କରବ ବୋଲେ ମତେ ସହାୟତା କରବା ଲାଗି କେହି ନାଇଁ। କେତେ କଥା ମାନେ କହସୁ, ଇ ଠେଙ୍ଗୁଆ ପିଲା କେନ୍ତା କରି ଘୋର ବିପଦରେ ପଡବା? ବିପଦରେ ପଡ଼ି ଯାଇଛେ ମୁଇଁ। ଓ, ବିପଦରେ? ହଁ। ଆର୍ ଘୋର ବିପଦରେ ପଡୁଛୁ? ଘୋର ବିପଦରେ ସେ ଘୋର ବିପଦ ବଇନି। ଘୋର ଅରଣ୍ୟ ଯେ ବୋଲସନ୍ ଯେନ୍ତା ନାଇଁ? ହଏ। ଆହା, କାଁ ବିପଦ ପଡଲା? ମତେ କହ। ସଜନୀ, ମୁଇଁ ଯେତେଲେ ବିଲକୁଲ ନି ଶୋଇବାର ନୁ। ଏ ମା, ତୋର ଆଖି ଆର୍ ଝୁମରା ବିଲକୁଲ ନାଇଁ? ବିଲକୁଲ ନାଇଁ। ମା ଗୋ, ତୁ ଖାନା ପିନା କରୁଛୁ କି ନାଇଁ? ଦୁତି ଗୋ, ଖାଇବାରଟା ଖାଉଛେଁ ଯେ, ହଁ। ଭାତ ଖାଉଛେଁ ଦୁତି, ଅରନ୍ ନି ଖାଇବାର। ଏ ମା ଗୋ, କହୁ ତ ନି ଗାଁରେ ଦେଖ ତ ରେ, ହେ ତାକର ପିଲାଟେ ଦେଖ ତ, ଟୁଣକେ ଠୁଣି ବି ନାଇଁ ଠୁକଲା ବୋଲଥନ୍ ମତେ। ଟୁଣକେ ଠୁଣି ନି ଠୁକଲା? ହଁ, ଆର୍ ପଛେ ଦୁତି ଗୋ। କଲି ତ କେତଲା ବୋଇଲେ। ନା ଗୋ ମାମୁଁ। ହରି ବୋଲ। ସେଇ ମାହେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ହରି ବୋଲ। ହେଲା ବାବୁ, ମୋର ଚେହେରା ଉତରେ ଯିକିନି ଛୁଆ। ହଏ ଗୋ। ହେଲା ତାର ବୁଆକେ ନାଇଁ ଦେଖଲେ ରହି ନାଇଁ ପାରେ, କାଁ କରବୁ? ଏ ତମେ ଛୁଆ କନ୍ଦେଇଟା। ନାଇଁ ଗୋ, ମୁଇଁ ବେମାର ଯାଏସି। ଏ ପିଆଇ ଦିଅ ଟିକେ। ଦୁତି ଗୋ, ଆରେ ଦୁତି ଗୋ, ଆଜି ଭେଟିଛେଁ ସପନ। କାଁ ବୋଇଲ, କାଁ ବୋଇଲେ? ଆରେ ରାନୀ ରେ, ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେ ହେ ଯମୁନା କୂଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। କହ ତ କହ। ସପନର ସୁରେ ମୁଇଁ ଶୁଇଲା ବେଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ରାନୀ ରେ ଆଜି ଭେଟିଛେ ସପନ। ପାରବୁ? ଘରକେ ଯିମି ବହୁଟୁରି। ହୟ ଗୋ, ହେ ନା ଜାନିଥିତି ବେଲେ, ମୁଇଁ ତମକୁ କାଁ କବାକେ ଡାକିଥିତି, ମୁଇଁ ତ ଡାଇରେକ୍ଟ ତାର୍ ଘରକେ ଯାଇଥିତି। ଇ ତାର୍ ବଦନ କୁନ ବି ନାଇଁ ଜାନି। ବଦନ ଖାଲି ଦେଖିଛେ। ହେଲା ନା କହିଥିଲେ ବହୁଟୁରି। ନା ବି ନି ଜାନବାର ତାର୍। ମା ଗୋ ମା। ହୟ ଗୋ। କିଏ? ଗୁଟେ କାମ କରିଥିତା ବୋଲେ ଭଲ ହେଇଥିତା। କାଣା? ହେ ଧୁତିରାଜେ ମୋବାଇଲ ନମ୍ବରଟା ଦେଇ ପଠେଇଥିତା ବୋଲେ, ମୋବାଇଲ ନମ୍ବରଟା ତୁମେ ଦେଇନି, କାଣା କହେବ? ହେନ୍ତା କଥା କେନ୍ତା କହେସ? ମୁଇଁ ତାର୍ କିଛି ନି ସୋର୍ ପାଇବା, ମୋବାଇଲ ନମ୍ବର କେନ୍ତା ଦେମି? ଯେ କହ ତ। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ସପନର ସୁରେ ହେ ଶୁଇଲା ବେଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ଆର୍ ସପନର ସୁରେ ମୁଇଁ ଶୁଇଲା ବେଲେ ଗୋ, ଜନେ ଚୁରାଇ ନେଲା ମୋର୍ ମନ। ରାନୀ ରେ ଆଜି ଭେଟିଛେ ସପନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ହଇ କି ସଜନୀ, ଆଗୋ ସପନ ରାନୀ ମୋର୍ ସପନ ଆଏଲା, ଦୂତୀ ବସଲା ମୋର୍ ମଝାର କୂଲେ। ଦେଖଲୁ କା, ଜାନଲୁ କା, ଶୁନଲୁ କା? ମା ଗୋ, ବୋ ବନଉଛେ ଆର୍ ବସରା ଧରିକିରି କୁଟି ଦଉଛେ। ହେ ଗୋ ମା ପର ଏସ୍କେଡ଼ି, ତମକୁ ସେ ମୋର୍ କୂଲେ ବସବେନି। କାଁ ବଏଲା? ସେ ମୋର୍ ସପନର ରାନୀ, ମୋର୍ ସପନେ ଆଇଲେ ଆର୍ ମୋର୍ କୂଲେ ବସଲେ ବଏନି। ଆଗୋ ସପନ ରାନୀ ମୋର୍ ଆର୍ ସପନେ ଆଇଲା, ଦୂତୀ ଗୋ ବସଲା ମୋର୍ ମଝାର କୂଲେ। ଆଗୋ ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କନା ରେ ବାବୁ। ଆଗୋ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ହେ ଦେ, ହେ ଏରିଆରେ ଠିକ୍ କହୁଥିଲେ। ମା ଗୋ, ହେତି ଲାଗି ତ ଗୁଟେ ଫାଲେ ଲାଲ ହେଇଛେ, ଗୁଟେ ଫାଲେ ହେଟା ତ ଟଣେଇ ରାବଡ଼ା ପଡ଼ି ଯାଇଛେ। ହଏ ଗୋ, ଇଟା ସପନର କଥା, ଇଟା ସତେ ବୁଝ କେନ୍? ସପନର କଥା ଇଟା। ଇଟା ସପନେ ଗୋ। ମୋର୍ ମାଇ ଆସଲେ ସପନେ ମତେ ଚୁମା ଯୁଡ଼େଇ ଦେଲେ, ଜାଣିଛ? ହେଲେ ସପନର କଥା ହେଲେ ବି ମତେ କେନ୍ତା ଇଏ ସତ୍ ଲାଗୁଥାଏ। କି ସପନ ଦେଖିଲୁ କେତେବେଲକେ? 12 ବଜେ। ଦିନର କି ରାତି? ଦିନ ବେଲିଆ 12 ବଜେ। ଏ ମା ଗୋ, ଦିନ ବେଲିଆ ସପନ ଜାନଥିବୁ ଯେ ତୁଇ ସତ୍ ହେସି। ନାଇଁ, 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 ମୁଇଁ ଆଜି ସପନେ ଥିଲି ଯେ ସତ୍ ହେଇଥିଲା। ଏ ମା ଗୋ, ତୋରଟା ବି। ଆଗୋ ସପନ ରାନୀ ମୋର ସପନ ଆଏଲା, ଦୂତୀ ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜନାନେ ପଡୁଥାଏ ଧନ। ଆର ଦୂତୀ ଗୋ ଆଜି ଭେଟିଛେ ସପନ। ରାନୀ ରେ ଆଜି ଭେଟିଛେ ସପନ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ମିଶି। ଏ ମା। ଆରେ ଦେଖିଦେଲା ବେଲେ ଗୋ ଦୂତୀ କା ମୋର ଜୀବନ ଯାଉଥାଏ ଖସି। ମା ଗୋ, ଏନ୍ତା ଶାଢ଼ୀ ବୋଲେ ମୋର ମିତାନଟା। ନାଇଁ, ନାଇଁ। କାଲି ଫେରି ବାଲା ବାଟେ ଆନଲା ଯେ ଦୂତୀ ଘିନିଛନ୍, ଫେନ୍ ଏନ୍ତା ଶାଢ଼ୀ ବୋଲବାରଟା। ହଏ, ଇଟା ଫେରି ବାଲା ଶାଢ଼ୀ। ଦେଖ ଗୋ, ତୁମେ ମାନେ ତ ବ୍ୟବହାର କରୁଛ, ଇଟା ପୁରା ଫେରି ବାଲା। ହଏ ଗୋ, ଏନ୍ତା ଶାଢ଼ୀ ନି ବୋଲବାର, ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଇଏ, ତାକର ଦିହିକେ ମ୍ୟାଚିଂ ହେଇଯାଉଥାଏ, ଜାନିଛ? ମା, କାଁ ଶାଢ଼ୀ ହେଇଥିବା ଗୋ ମାମୁଁ ହେଟା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଧନ, ତାର ତ ଦିହେ ଯାଉଥାଏ ମିଶି। ଦେଖିଦେଲା ବେଲୁ, ଏ ଗୋ ଦୂତୀ, କଣ ଜୀବନେ ବୁତା କସି। ବିପିନ ବୋଲୁଛେ ନେଇ ପାରେ ତାକେ ଆଜି ରାତି ଦିନ। ଆରେ ବିପିନ ବୋଲୁଛେ ନେଇ ପାରେ ତାକେ। ଇଟା ପରା ବିପଦ ପଡ଼ିଛେ ବସୁ। ମୁଇଁ ତ କାନ୍ଦୁଥିମି ରାତି ଦିନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ବିପିନ ବୋଲୁଛେ ନେଇ ପାରେ ତାକେ ଆଜି ଦିନ। ବିପିନ ବୋଲୁଛେ ନେଇ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସଜନୀ, ହେନ୍ତା ସପନ ଶୁଇ ଶୁଇ କରି ମୁଇଁ ସପନ ଭେଟିଛେଁ। ସେ ସପନ ଭେଟଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। କେନ୍ତା ଲାଗୁଛେ? ସପନେ ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଆହା। ଆର୍ ସେ ମୋର୍ ମାଇକେ ଲାଗି, ମୋର୍ ରାଧା ମାଇ ଲାଗି ତମକୁ ଆଜି ମୁଇଁ ଡାକିଛେଁ। ସେଥିଲାଗି ତମକୁ କହିଛେଁ, ମୋର୍ ମାଇ ନିକେ ଘା ଯିବ। ଆର୍ କହେବ ଯେ ତମର୍ ଭଞ୍ଜାକେ ଜର୍ ଆନୁଛେ, ଆର୍ ଟିକେ ଦେଖିକିରି ଆସବ ବଲବ। କାଁ ଜର୍ ଆନୁଛେ ବଏଲେ? ମ୍ୟାଲେରିଆ ହେଇଯାଇଛେ ବଲବ। ଇଏ ମା, ପିଲାର ହେବା କି ନାଇଁ ଯେ କେ ଜାନେ ବଲଲେ। ହଏ ଗୋ। ବାବୁ, ତମକୁ କେନ୍ତା କେନ୍ତା ଲାଗ୍ସି କି ନାଇଁ? କେନ୍ତା ବୋଲଛ? ଜାତି ବି। ହଁ। ଇଥି ଲାଗି ଏତେ କଥାବାର୍ତ୍ତା ବୁଲେଇ ପକେଇ କରି। ହଁ, ହଁ, ହେ ମୋର୍ ମାଇ ଲାଗି। ମୁଇଁ ତ ମରି ଯିମି ମରି, ଆର୍ ଯିମି ଗୋ ଦୂତୀ ମୋହରା ଖାଇ। ଏ ମା, ଏ ମା। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଏ ବା, ମୋହରା ନାଇଁ ଖାଇବୁ, ବିଷ ପଛେ ଖାଇବୁ, ମୋହରା ଖାଇକିରି କେତେ କେତେ କେନ୍ତା କେନ୍ତା ହଉଛୁ। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ସତ ନାଇଁ ପାଲେ ସପୁର ମୁଇକେ, ସତ୍ କହୁଛେ ମୁଇଁ। ହେ କି ସଜନୀ? ଦେଖ ତତେ ଗୁଟ ଗୁଟ କରି ଦଉଛନ୍, ହେ ପଇସା ପତର ଘିନି କିରି ମୋହରା ନାଇଁ ଖାଇବୁ। ନା ଗୋ ମାମୁ, ତୁଇ ବିଷ ପଛେ ଖାଇବୁ ଆର୍ ମୋହରା ନାଇଁ ଖାଇବୁ ବୋଲ। ଜଣେକେ ଯଦି ପାଇବାର ଥିବା, ନି ପାଇଲ ବୋଲେ ମୋହରା ନି ଖାଇବ କା, ବିଷ ହେଲେ ଖାଇଦେବ। ହଁ, ବିଷ ଖାଇବୁ ବୋଲଛେଁ ତ ତତେ ମୁଇଁ। ମୋହରା ନାଇଁ ଖାଇବୁ ବୋଲଛେଁ। ବିଷ ଆର୍ ମୋହରା ଅଲଗା ଅଲଗା କେଁ? ଅଲଗା ଅଲଗା ନାଇଁ। ଦେଖ, ଆଗ ମୋହରା ଯେନ୍ଟା ମୂଷା ମରା, ଝଟ ଖାଇଲେ ପଡ଼ ମଲା, ଭିତରେ ଖାଇଲେ ବାହାରେ ମଲା। ଆର୍ ବିଷ ଏନ୍ତା 505, ଘୋଡ଼େ ଘୋଡ଼େ କରି, ଛନେ ଛନେ କରି ଆତ୍ମା ବଞ୍ଚେଇ ପାରବୁ ନା ଗୋ ଦଦା? ଠିକ୍ କହୁଛ ଗୋ ଭାଇ, ଏକ ନମ୍ବର ଗୋ। ହେ, ତାର୍ ଜୀବନ ଲାଗି କହୁଛେଁ, ତାର୍ ମା ବୁଆର ଗୁଟେ ବୋଲି ପିଲା। ଏ ବାବା, ମୁଇଁ ଯେନ୍ତା ଗୁଟେ। ତୁଇ ଯେନ୍ତା ଗୁଟେ। ଗୁଟେ। ସଜନୀ, ତାକର ରୂପରଙ୍ଗ ଗୁଣ ଚରିତ୍ର କହେମି। କହ, କହ। ଆଗ ବୀଣା ଜିଣା ବଚନ ତାର। ଆର୍ ବୟସରେ ଅଳ୍ପ ତାହାର ରେ, ଆର୍ ରୂପ ଶୋଭା କି ମନୋହର। ଆଗ ସେ ଅମୂଲ୍ୟ ନିଧି, ଆର୍ ଗଢ଼ିଛେ କେନ୍ ବିଧି। ଆଗ ସେ ଅମୂଲ୍ୟ ନିଧି, ଆର୍ ଗଢ଼ିଛେ କେନ୍ ବିଧି ଗୋ, ଆର୍ ଗଢ଼ିଛେ କେନ୍ ବିଧି। ଆର୍ ଦେଖିଦେଲା ମନ କୁନିଆ ଲାଗି ଗୋ। ଆର୍ ଦେଖିଦେଲା ମନ କୁନିଆ ଲାଗି। ମୁଇଁ ତ ମରିଯିବି, ମରିଯିବି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଇଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ନାଇଁ ଛାଡ଼େ ତୋତେ, ତୋତେ ନାଇଁ ଛାଡ଼େ, ତୋତେ ନାଇଁ ଛାଡ଼େ। ମୋର୍ କଥା ଶୁନ୍ ଗୋ, ମତେ ନାଇଁ ଛାଡ଼େ, ନାଇଁ ଛାଡ଼େ ବୋଲି ବୋଲେ। ଯେ, ହେନ୍ତା ନୁହେଁ ସେ। ଆର୍ ଗୁଟେ କଥା। କାଣା? ଆଗୋ କୁଚି କୁଚିରେ କୁଚି ତାର ବାଲ। ଆର୍ କାନେ ଶୋଭା ତାର କାନ ଫୁଲ ରେ, ପାଦେ ରୁଣୁ ଝୁଣୁ ପାୟଲ। କୁଚି କୁଚି ଗୋ କୁଚି ତାର ବାଲ ଗୋ, କାନେ ଶୋଭା ତାର କାନ ଫୁଲ ଗୋ, ପାଦେ ରୁଣୁ ଝୁଣୁ ପାୟଲ। ଆଖି ତାର କୋୟଲ କରେ ଝଲମଲ, ଆଖି ତାର କୋୟଲ କରେ ଝଲମଲ ଗୋ, କରେ ଝଲମଲ। ଆର୍ ବସି କୁନା ସଦର ନୀତି ଭାଲଗି ଗୋ। ଆର୍ ବସି କୁନା ସଦର ନୀତି ଭାଲଗି। ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଗାଇ। ଯା ରେ ଯିବ, ଯା ରେ ଯିବ, ଯା। ସେ ତ ନେଇ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ହଏ କି ସଜନୀ? ହଏ କି ବାପା? ଏ ମାମୁ। ଆ ଉଠା ମା ଟିକେ ଆ। ସଜନୀ, ସେଇ ମୋର ଚନ୍ଦ୍ରବଦନୀ, ମୋର ଗେହ୍ଲି ମାଇକେ ଯଦି ନେଇ ପାଇଲେ, ମୋର ଜୀବନଟା ସବୁ ବୃଥା ହେଇଗଲା ଗୋ। ଛି ଗୋ ମା, ଛି। ମୁଇଁ ଠିଆ ଠିଆ ମରିଯିମି, ଏନ୍ତା ପୁରା ଠିଆ ଉଠିଥିମି ଆର୍ ମରିଯିମି। ଦେଖ ତ ଗୋ, ହେନ୍ତେ ତ କେତେ କେତେଟା ମରିଗଲେ ତୋର ବୁଆ ମା, କିହେ ନାଇଁ ଜାନଲେ। ହଁ। ଗୁଟେ ଗଲା, ଦୁଇଟା ଗଲା, ଚାରଟା ଗଲା, ପାଞ୍ଚଟା ଗଲା, ଛଅଟା ଗଲା, ସାତଟା। ସାତଟା ପଳେଇ ଗଲେ। ମୁଇଁ ଗୁଟେ ନ ବଞ୍ଚିଛେ ଖାଲି। ତୁଇ ବଞ୍ଚିଛୁ, ତୁଇ ଘର ସଂସାର କରବୁ, ଗାଁ ଉଜଲ କରବୁ, ଘର କେ ଗାଁ ବଏଲା ବେଲକେ ତୁଇ ଫେର୍ ମରବି ବଲ। ହେଥିର୍ ଗୁଟେ ତମେ ହଁ କରୁଛ କେଁ? ହଁ କନି ହେଲା। ଯ ସିନେ ମୋର୍ ମାଇକେ ଆନି ଦେବ ଯ। କେ ମା? ଜାତି। ହଁ? ହେ, ମାଇ ବୋଲୁଛ, ହେନ୍ତା କଥାବାର୍ତ୍ତା କେନ୍ତା କହୁଛ? ଏ ବୁଆ, ମୁଇଁ ମାଇ ବୋଲୁଛେ, ହେନ୍ତା କଥା କହୁଛେ, ତମକୁ ନି ନଉଛେ। ହେନ୍ତା ଚଲବା କାଁ? ଏ ପିଲା ମଠ, ଏଡା। କାଁ ବଏଲ, କାଁ ବଏଲ? ହେଟା ଚଲବା କାଁ ବୋଲୁଛେ? ମାଇ ଭଞ୍ଜା ନି ଚଲେ? ନାଇଁ ଚଲେ। କେ କହେଲା ନି ଚଲେ? କିଏ କହୁଛେ? ମୁଇଁ କହୁଛେ, ସମସ୍ତେ କହୁଛନ୍। ଆଗୋ, ଇ ବିଜେଡି ସରକାର ଥିଲା ବେଲକେ ଯେ କାଳିଆ ଯୋଜନା ଘରେ ଘରେ ପୁରେ ପୁରେ ପାଇଲେ, ହେଟା ଚଲଲା? ନାଇଁ ଚଲିଛେ, ଚଲିଛେ। ବିଜେପି ସରକାର ହେଲା, ଏଥର ସୁଭଦ୍ରା ଯୋଜନା ପାଇଲେ। ଏଥର ଫାଷ୍ଟ ପଡଲା ମୋରଟା। ଘରେ ଘରେ ପୁରେ ପୁରେ ପାଇଲେ। ଇ ମାଇ ଭଞ୍ଜା କାହେ ନାଇଁ ଚଲବାର? ତମେ କେତେ ମାଇ ଭଞ୍ଜା ଯୋଜନାରେ କେତେ ଛାଡ଼ବାର ଦମ ଅଛେ ଯେ? କାଁ ବୋଲ? କେତେ ଟଙ୍କା ଛାଡ଼ବାର ଦମ ଅଛେ? ମାଇ ଭଞ୍ଜାରେ ମୁଇଁ 10 ଛାଡ଼ବି। 10? ମାଇ ଭଞ୍ଜା ଯୋଜନା। ମା, 10, 10 ରେ। ହଁ। 10,000, 15 ଦିନେ 10,000। ମାସକ 20। ମା ଗୋ, ସବ୍ ହେନ୍ତା ହେଲେ କୁଟି ଦେବେ ଭୋଟ ତୁମକୁ। ଆର୍ କେନ୍ତା ସେ କହୁଛ? ହଏ ଗୋ ବାବୁ, ତୁମେ କାଇଁ ସରକାର କାଁ? ମୁଇଁ ବି ଗୋପପୁର ସରକାର। ହଏ କାଁ? ହେ ରଜା ହେବୁ କାଁ ନା ସରକାର ହେବୁ କାଁ? ଆଗୋ ଗୋପପୁର ରଜା ଯେଟା, ସରକାର ସେଟା। ଓହୋ, ରାଜାଡି ଅମଲ ଚାଲିଛେ ନି? ହଁ। ହଏ ଗୋ, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କେନ୍ତା? ଦେଖ ତ, ସେ ମାଇ ଭଞ୍ଜା ଯୋଜନା। ତମେ ସେ କଥା ଛାଡ଼ ଗୋ। ମୋର୍ କଥା ମାନବ କି ନି ମାନ? ନେ, ନେ, ନେ। କାଁ ବଏଲ ମାମୁ? ଏବନୁ। ହଁ। ମୋର୍ କଥା ଶୁନି ନିଅ। ହଁ। ଇ ଗୁଟେ କଥା, ହଁ। ଆଜି ମୋର୍ କଥା ମାନିକରି ଯାଅ, ହଁ। ଆର୍ କେଭେ ପାସଲେ ନାଇଁ ଯିବ। ଦେଖୁଛୁ ମାମୁ? କାଁ ହେଲା ଭାଜି? ହଗୋ ଯାଇତି ବି ମୁଇଁ ତ ଏନ୍ତା ଧନ୍ଦା ଛାଡ଼ି ଦେନି ନ। 6 ମାସ ହେଲାନ। କେତେ? 6 ମାସ ହେଲାନ ଛାଡ଼ି ଦେ। ତୋଟା କେବେ 6 ମାସ ହେଲାନ? ତାର ବୁଆ ଥୁତରା ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ, ଜାନିଛୁ? ଓ ଦୂତୀର କାମ ଧନ୍ଦା ଛାଡ଼ବାର 6 ମାସ ହେଲାନ, ତୁଇ ଉଲ୍ଟିଆ ବୁଝୁଛୁ। ହଁ, ଜାନଛୁ। ଯେ ମାଇ ଭଞ୍ଜା ନାଇଁ ଚଲେ ବୋଲଛୁ। ନାଇଁ ଚଲେ। ଆରେ ବିନ ମେଘେ କେ ବର୍ଷି ଯାସି ପାନି ମାନ। ଦୂତୀ ନନି। ଆଗୋ କରିଆର ଉପରେ ବାଜି ଗଲା ଗିନି। ମୋର ହରିର ମା କରିଆର ଉପରେ ବାଜି ଗଲା ଗିନି। ବାବୁରେ, ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି କରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର ଦୂତୀ ନନି କରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୂତୀ ଯିବ ରାଧାର ପର, ବା ପିରିତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାର ପର, ବା ପିରିତି ଅଛେ ବୋଲି ନାଇଁ କରବ ପର। ଜଲ କରୁଛେ ଯମୁନା ପାନି, ମୋର୍ ଦୂତୀ ନନି ଆର୍ କରିଆର ଉପରେ ବାଜି ଗଲା ଗିନି। ଜଲ କରୁଛେ ଯମୁନା ପାନି, ମୋର୍ ଦୂତୀ ନନି ଆର୍ କରିଆର ଉପରେ ବାଜି ଗଲା ଗିନି। କି ସଜନୀ? ହଏ କି କଳା କାହ୍ନୁ? ଆରେ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର ଗୋ। ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର ଦୂତୀ, କର ଗୋ ବିଚାର। ହଏ, ହଏ। ଆମେ ତ ଯୁଗକେ ଯୁଗ ଅବତାର ନେଇକି ଜନ୍ମ ହେଇଛୁଁ, ମୁଇଁ କେନ୍ତା କରି ଭୁଲି ପାରମି ମୋର୍ ମାଇକେ? କଥା ଭୁଲି ତ ନାଇଁ ହୁଏ ଜୀବନରେ ନା ଗୋ ମାମୁଁ। ଭୁଲି ପାରବ କାଁ? ଭୁଲି ନାଇଁ ହୁଏ। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଏ ମା। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ ବା? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆର୍ ଅଶ୍ୱମେଧ ଯଜ୍ଞ କଲା ଗୋ ହେଇ କନିଆ ବର। ହଏ କି ସ୍ୱାମୀ? କେନେ ସବୁ ରେ? ଏ, ତତେ ଇନକା ସୁଇଆ ବନି ରେ କାର ମୁହାଁ ଥତ। ହଁ? ଆମେ ପିଲାର ସାଙ୍ଗେ ଦୁହି ଲୁକ ପତି ଆର୍ ପତ୍ନୀ। ଓହୋ। ପତି ପତ୍ନୀ ବେଲେ ବୁଝଲୁ କି ନି? ନାଇଁ ବୁଝଲି। ଘଇତା ମାଇପ, ଇ ଘଇତା ମାଇପ ବୋଲଛେ, ମାଝି ମୁନସ। ଦୁହି ଲୁକ। ଆମେ ଦୁହି ଲୁକ। ହଏ ଗୋ ଏସ୍କେଣି, ହେଟା ତ୍ରେତୟା ଯୁଗେ ତୁମେ ଯେତେବେଲେ ସୁବର୍ଣ୍ଣ ସୀତା ହେଇଥିଲ, ହଁ। ରାମଚନ୍ଦ୍ର ଯେତେବେଲେ ଅଶ୍ୱମେଧ ଯଜ୍ଞ କଲେ, ହଁ। ତୁମେ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଇଥିଲ। ହଁ। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଲେ ଆର୍ ଅଶ୍ୱମେଧ ଯଜ୍ଞକେ ଶେଷ କରିଥିଲେ। ଯେ ସେଇ ସୁବର୍ଣ୍ଣ ସୀତାକେ ଆଶୀର୍ବାଦ ବରଦାନ ଦେଇଥିଲେ ରାମଚନ୍ଦ୍ର, ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ ଆର୍ ରାଧାକୃଷ୍ଣଙ୍କ ସେବା କରବ ବୋଲିକରି। ଏ, ଖାଲି ସେବା କରବାଟା ଠିକ୍ ଜାନିଛୁ, ସେବା କରିଥିମି। ଆର୍ ଖର୍ସି ଜଗଡା ପକା କି ରନ୍ଧା ବଢା କିଛି ନି, ଶୁଆ ସୁତରା ସୁତରି ଆର୍ କିଛି ନି। ଖର୍ସି ଜଗଡା ପକା ତ। ଆଁ? ଖର୍ସି ଜଗଡା ପକା ତ। ଆଁ? ହେଲେ ହରି ଯେନ୍ ଡଲା ଜୁଗରାସି ଖର୍ସି। ଆଁ? ଅଟା ପଡିଯିବା ହେ କି? ନା ଗୋ, ବଡ଼େ ଗାଦା ମୁର ରଖିଛ କାଁ? କେତେ ଗାଦା ମୁର ଅଛେ ଯେ ଯିବ ଖାଲି ବୁଲି ଆମର୍ ଘରକେ। ଏ ମା। ଆର୍ ଭାତ ପାନ୍ ରାନ୍ଧବାରଟା କହୁଛନ୍ ଦୂତୀ। ରାନ୍ଧବାରଟା ଭଲ୍ ରାନ୍ଧସ। ହେଲେ ତମର ଭାତରୁ ଥିର୍ ନି ଛାଡେ, କେନ୍ତା ପିଆଜ କରୁଥିସି। ଆମେ ପଖାଲ ଖାଇସୁଁ କି ନି ଗୋ, ପଖାଲ। ହଁ, ହେତୁ ଲାଗି ତ ନି ହଏ ଦୂତୀ ଗୋ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆର୍ ଅଶ୍ୱମେଧ ଯଜ୍ଞ କଲା ହେଇ କନିଆ ବର। ହଏ, ହଏ। ଆର୍ ଗୀତା ଲେଖେ ଭାଗବତ ଜାନି ମୋର୍ ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଏ ମା ଗୋ। ନେ କିନି ସଖୀ, ସଖୀ, ଇଆଡ଼ ସଖୀ। ଦୂତୀ ଗୋ। ଆର୍ ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, କାଁ ଧନୀ କାଁ ଗରିବ ଜାତି। ଧକ୍ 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 ଧଡ଼କୁଥିସି ଛାତି ଗୋ ଫୁଲମତି, କାଁ ଦିନ କାଁ ଅନ୍ଧାର ରାତି। ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, କାଁ ଧନୀ କାଁ ଗରିବ ଜାତି। ଧକ୍ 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 ଧଡ଼କୁଥିସି ଛାତି ଗୋ ଫୁଲମତି, କାଁ ଦିନ କାଁ ଅନ୍ଧାର ରାତି। ସଜନୀ। ବାପା। ଶୀତର ମାଳ କେନ୍ତା ଚୁପୁଛନ୍ ଗାଁ? ହେଇଥିବା। କାଁ କରବ, କଟରେଇ ଯାଉଛନ୍ ବିଚିରେ। ହଏ କି ସଜନୀ? ତୁମେ ତାହେଲେ ମାଇ ଭଞ୍ଜା ନି ଚଲେ ବୋଲଛ? ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ। ତୁମେ କେନ୍ କଥାକେ ଚିନ୍ତା କରୁଛ ରାଧାପୁର କେ ନାଇଁ ଯା ବୋଲିକରି? ହଏ ଗୋ। ହଁ। କେବେ କେବେ କାଁ କାଁ ଅବତାର ହେସ, ସେ କଥା ଛାଡ଼। ହଁ। ସେ ପୂର୍ବର କଥା ପୂର୍ବେ ଗଲା। ହଏ। ଏସୁରର କଥା ସୁର କରୁଛ। ଏସୁର କାଣା ହେଲା? ତୁମେ କୃଷ୍ଣଚନ୍ଦ୍ର ଭଗବାନକେ କାଣା? ନାଇଁ, ମୁଇଁ ରାବଣ ବାହାରିଛେଁ। ହେଇଥିବା ବି ତ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥା। ତମର ଆଖି କା ସିଦିଲିଆ ହେଇଛେ କେଁ? ତୋର ଆଖି କା ଚୁଆ ହେଇଛେ କାଁ? ତୋର ଆଖି ଚୁଆ ହେଇଛେ? ଓଏ, ବୁଢ଼ୀ ମାଝି ଟିକେ କେନ୍ତା ହିସିଲେଇ ହିସିଲେଇ କହୁଛ। ଆରେ ବାବୁ, ମୋର ଆର୍ କାଣା ଅଛେ ଦେଖୁଛୁ? କିଛି କେନ୍ତା ନି ନ, ଏଡ଼କି ଠାଟ ବୋହିଛ। ଠାଟ ହେ କୁନା ଧର୍ମରୁ, କୁନାକେ ଚିହ୍ନିଛୁ? ନାଇଁ। ହେ ଯେନ୍ ସିପି ସାଟୁଆକେ, ପୁନା ପାନିର ଯେନ୍। ଓହୋ, ତମକୁ ଯେ ଖିଆସି କେଛ ଗୁଡ଼ି, କେଛ ଗୁଡ଼ି ବୋଲିକରି ଯେନ୍। ତେଲା ତ ଖାଇସି ପିସି ବୋଲି ହେତା ଲାଗି ଟିକେ ଦେଖୁଛୁ, ନାହେଲେ ଆର୍ କିଛି ନାଇଁ। କିଛି ନାଇଁ ନ ପିଲା। ଦୂତୀ ଖାଲି ଠାଟ ନ ଅଛେ, ତାର କବଜା ଗଲା ନ, ତାର ବେରିଂ ବି ଗଲା ନ। ଆ ଦେଖ ତ। ହେ ଛୁଟୁ ସବୁ ଖାଇଦେଲା। ହେ ଛୁଟୁ ୟୁଟ୍ୟୁବ ବାଲିଏ ବଲବୁ। ହଏ, ହଏ। ଯେ ବାବୁ ଗୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଁ, ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହେ ତ, ନି କାଁ? ନାଇଁ ରେ, ଟାର୍ଗେଟ ନର ଛୁଆ କୃଷ୍ଣଟେ ଆଇଥିଲା, ଅଇନ ଅଇନ କଥା, ଡୋଲ ଡୋଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ ନା ରେ, ଆଉ ତୋର ମାମୁଁ କେ କହୁଛେ। ବୋଲତେ ବନ୍ଧ ଘାଟେ, ନଦ୍ ଘାଟେ, ଜୁରୁମୁଡ଼ା କଥା ପକାତେ, ହଁ। ନାଇଁ ମୋର୍ ମା ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ରଜା ଘର ପିଲା ମାନେ ଏନ୍ତା କାମ କରବ ବୋଇଲେ, ଇ ନରମୁଷ ମାନେ ଟାର୍ଗେଟ ନରକେ ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ଏଟା ତ ଶିଖବେ। ତୋର ବୁଆ ଥୁତନା ତ ଶିଖବେ। ହେଟା ପରା ଶିଖବେ ବୋଲ। ଯେ ତୁମେ କାଣା କହବା ଲାଗି ଲାଗି ଚାହୁଁଛ? ମୁଇଁ କାଣା କହବା ଲାଗି ଚାହୁଁଛେ? ହଏ, ହଏ। ମାମୁଁ, ଆଗ ନୀଲମଣି, ନୀଲମା ଧଇ ଗୋ, ହେ କଳା କାହ୍ନୁ ନୀଲମା ଧଇ। ଏ ବିବ। ହଗ ଥରେ ରେ ତମେ ବି ହାମା ହେଇ ଦଉଛ। ହାମା ନାଇଁ ହେବୁ। ହାଁ? ତୋର ବୟସକେ ଦେଖିକିରି କାରବାର କରବୁ। ନାଇଁ, ନାଇଁ, ପିଲା ଟିକେ ହରବରିଆଟା ଦେଲା ଟିକେ କେନ୍ତା କାଁ ହଉଛି କି? ଠେଲେଇ ଦେଲା ଗୋ, ମୁଇଁ କାଁ ମୋର୍ ସୁଖେ ବଲି କାଁ? ଠେଲେଇ ଦେଲା ନି? କାଣା ସେ ବଲୁ? ଇ ବି ଭକୁଆଟେ ବୋ। ଆଗୋ ଚା। ଜୁତିର ଜାତ ଗତିକେ ଦେଖ। ମୁଇଁ ଦେଖୁଛି ପୁରା ଗୋ, ଖାଲି ହେ କୁଟୁମ ବାଟୁମ ପଡ଼ତେ ନାଇଁ, ଆର୍ ଇ ପଇସା ପଇସା ହିଁ। ଦୁତିର ସାଙ୍ଗର ଗଛଖୁଟ ବି ନାଇଁ ନ ଆରୁ। ଗଛଖୁଟ ବି ନାଇଁ ନ। ଖାଲି ହରିଣ ଗୁଟେ ଅଛେ। ନାଇଁ, ନାଇଁ, ମାମୁଁ, ଅଛନ୍ ଗୋ, ସାତ ଲୋକ ଅଛନ୍। ଆ ଦେ, ଦେଖୁଛୁ କି ନାଇଁ? ମାମୁଁ ଗେ, ଆଗ ନୀଲମଣି ନୀଲମା ଧଇ ଗୋ, ହେ କଳା କାହ୍ନୁ ନୀଲମା ଧଇ। ଦେ ତ ହାତରୁ ଟିକେ ଦେ। କେତେ ଯିମି ବସି? ମାମୁଁ ଗେ, ଯିମା ତ ପିଲାକେ ପଚରାମା, ହେ ନୀଲମଣି ନୀଲମା ଧଇ ଗୋ, ହେ କଳା କାହ୍ନୁ ନୀଲମା ଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲମା ଧଇ। ମାମୁଁ, ଚାଲ ଯିମା ଚାଲ। ଆଗ ନୀଲମଣି ନୀଲମା ଧଇ ଗୋ, କଳା କାହ୍ନୁ ନୀଲମା ଧଇ। ଏ ନୀଲମଣି ନୀଲମା ଧଇ ଗୋ, କଳା କାହ୍ନୁ ନୀଲମା ଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲମା ଧଇ ଗୋ, କଳା କାହ୍ନୁ ନୀଲମା ଧଇ। ମାମୁଁ ଗୋ, ଆର୍ କାଣା ପଚରାମା ଜାନିଛୁ? ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଇ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଇଟ୍। ରାଧାକେ ତ ବୋଲୁଛ ମାଇ, ମାଇର ସାଙ୍ଗେ ପିରତି କାହିଁ ଗୋ, ମାଇର ସାଙ୍ଗେ ପିରତି କାହିଁ? ଆଗ ଏ କଥା ଗୋଟିକ ବୁଝାଇ କହେବ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେଲା? ହଏ ଗୋ, ହେତି ଲାଗି କହେସନ୍ କଥାରେ, ଇ ନରେ ଭାସନ୍ତି ଯାହା, ଆର୍ ଦେବେ ଭାସନ୍ତି ତାହା। ଇ ପିଲାକେ କହେଲେ ବୁଝସି କାଁ? ବୁଝଲୁ ତ ଲାଗି ମରମି ମୁଇଁ କାଁ? ମାଗୋ। ଇ ଗୋ ବାବୁଟାର ବେହୁଲା ଦେରି ହେଇଗଲା ନ। ଇତାର ବୁଆ ମା ଖାଲି ନାଇଁ ଜାନୁଛନ୍, ଜାନିଛୁ। ମାମୁଁ ଗେ, ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମା ଧଇ ଗୋ, କଳା କାହ୍ନୁ ନୀଲମା ଧଇ। ବାବୁ ଗୋ, ବାବୁ। ଇ କଥାବାର୍ତ୍ତା ମତେ ବୁଝ। ବୁଝେଇ ସୁଝେଇକିରି କହେବ ବୋଲେ ମୋର୍ ସୁନା, ମୋର୍ ଗେଲୁ, ମୁଇଁ ବି ରାଧାକେ ଯିମି ବୁଝେଇ ସୁଝେଇକିରି କହେମି। ଦେଖୁଛୁ, ଗେଲୁ ବି ନାଇଁ ପାରୁ ଗୋ। ବାବୁ, ଜଣେକେ ତୁଇ ଡାକିଥିବୁ ଭୂତି କରବାର୍ ଲାଗି କି କାମଟେ ବର୍ଗିବାର୍ ଲାଗି, ସେ ଯଦି ତନେ ଗୁଚାର ଉଚାର ମାର୍ ଲାଗଲା ବୋଲେ ସେ କେନ୍ତା ଲୋକଟେ? ଇ କେନ୍ତା ମାଝିଟେ ନି ହେଇଥିବା ଭାବ। କେନ୍ତା ମାଝିଟେ? ବାବୁ, ଜୀବନରେ ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରୁ। କଥା ଥି ଅଛେ, ପୁଟକି ମାଝିର ଚୁଟକି କଥା, ଛାତି ନେ ଗୋଟେ ଗୋଟେ ବେଲ୍, ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରୁ, ଜିନ୍ଥିବାର ଦରକାର। ବାସି ଭାତେ ମୂଷା ମରା ଦେଇ ଦେଇକିରି ମାରିଦେବା ତତେ। ହଏ? କଥା ଥି ଅଛେ ପିଲା। କାଁ ବୋଲି? ଖେଳରେ ଖେଳିଲେ କିସ ପଥ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆହେ ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ପିମ୍ପୁଡ଼ିର ବଳେ କି। ବାବରେ, ଖେଳରେ ଖେଳିଲେ କିସ ପଥ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲା ସମୁଦ୍ର। ଦୂତୀ ସମୁଦ୍ରକେ ଯାଇକରି ଟୁଲୁ ମଟରଟେ ବସଉଛନ୍। ହେ ଟୁଲୁ ମଟର ରହେବା? ବୁଡ଼ି ଯିବା, କଲା ହେଇଯିବା, ଗଲା ମୁନସେ। ଖେଳରେ ଖେଳିଲେ କିସ ପଥ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେଲେ ସୂର୍ଯ୍ୟ, ସୂର୍ଯ୍ୟର ଉଦି ଆଉଛେ ଆର୍ ଦୂତୀ ଏଡ଼କି ବରପତ୍ରଟେ ଛିଡ଼ଉଛନ୍। ଆରେ ସୂର୍ଯ୍ୟ ରହି ଯା ବୁଲଛନ୍। ଟୁଳା ପାଏନ୍ ଚାପି ଆଲାନ ନେଇକିରି କୁମନା ବସଉଛନ୍। ତୋର କୁମନା ଚିରି ହେଇଯିବା ନି ଜାନବାର। ବାବୁରେ, ଖେଳରେ ଖେଳିଲେ କିସ ପଥ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି। ଏଡ଼େ ପୃଥିବୀ ସଂସାରକେ ଦୂତୀ ଚାଲି ଚାଲି କରି ସରେଇ ଦେମି ବୁଲଛନ୍। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ପିମ୍ପୁଡ଼ି ଅର୍ଥ ଯେ ଚାଣ୍ଟି। ଚାଣ୍ଟି ବୁଲଛେ ମୁଇଁ ପର୍ବତକେ ଟେକିକିରି ଫିକି ଦେମି। ଦେଖ ତ। ଭାଙ୍ଗଡୁବି ଏଡ଼କି ଅଛେ, ଅଁଟେ ଖୁଜି ଦେଲେ ପଲେଇ ଯିବା। ସେ ଫେନ୍ କେତେ ଭୁଟାନି। ଦେଖିଲୁ ମାମୁଁ, ହେଁ? କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଡ଼ି ମରବା, ଉଚକି ହେବା, କେନ୍ କାଣା ହେବା, ନିଦା ବଦନାମ ହେବା ବୋଲିକିରି ପଲେଇ ଆଇନି ତାର୍ ଘରକେ ଯେ, ମତେ କେତେ ପ୍ରକାରେ କେତେ କଥା କହୁଛେ। ହେତି ଲାଗି କଥାରେ କହେସନ୍ ମାମୁଁ, ଆଗ ଶୁଆ ପଞ୍ଜରୀରେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସାଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସାଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତାର ଗୋ ନାଗର, ସେପରି ଭାବନା ତାର ଗୋ ନାଗର, ସେପରି ଭାବନା ତୋର। ଏନ୍ତା ଭାବନା କରିକରି ତାର ବୁଆ ମା ତ ଗଲେ ନ ଗୋ। ଆର୍ ଇ ପିଲା ଫେର୍ ଏନ୍ତା ଭାବନା କରିକରି ମୋର୍ ଠାନେ କେନ୍ତା ହଉଛେ ଦେଖ ତ, ଇଟା କଥା। ପିଲା, କଥା ଶୁନ୍। ଆରେ ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଚୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତା ଟାକି। ଆରେ ଇ ଚୁଆଁରୁ ବାହାରଲେ ମୁଇଁ ଗଳେ ମାଳେ ହିମାଳୟ ପର୍ବତକେ ଦେମି ଟେକି। ହେ ଫୁତକି ବେଙ୍ଗ ପର୍ବତକେ ଅମରାବା ଲାଗି ଚେଷ୍ଟା କରୁଛ। ଦୂତୀ, କାହିଁ ଦୂତୀ ଆର୍ କାହିଁ କୃଷ୍ଣ, କାହିଁ ବୁଢ଼ୀ ମାଝି, କାହିଁ ଠେଙ୍ଗୁଆ ପିଲା। ସୁରେ ସୁରେ ହିସାବ ବିଗିଡ଼ି ଯିବା। ଠେଙ୍ଗୁଆ ପିଲା, ଉଲ୍ଟିଆ ଗା କେରୁଆର ଖୁଆ, ତୋର ଘରେ ବନ ବନ ବାହାରା ଝୁଟି। ଇତାର ଘରେ ବନ ବନ ବାହାରା ଝୁଟି, ଆଗ ଡବା ପଜମେଲା, ଆର୍ ବାରି ବାଟୁ ଚୁର ସମିଗଲାନ, ସିଂହ ଦ୍ୱାର ଦଉଛେ ତାଲା। ଇତାର ଖଣେ ଧାନେ ଅନେସ୍ତାମି ପୁଲ। ଦୂତୀ ଘରନୁ ବିହନ ନେବୁ ଇଥର, 20 ତାମିକେ 20 ତାମି ସବୁ ବିହନ ଆକ୍ରିସି। ହେଁ, ଆକ୍ରିବା ନି। ତାର ଆଗୋ, ଏ ହରି ଘରକେ ଦେଇଥିଲ କାଁ ଯେ? କିଏ? ଯ ଦେଖବ, ହେଲା କାଁ ଯେ? ତୁଇ ଚାଲି ନାଇଁ ଜାନବୁ ଆର୍ ବାଟର ଦୁଷ ଦେବୁ। ହୟ ଗୋ। ତୋର ଘରେ ବନ ବନ ବାହାରା ଝୁଟି, ଆଗ ଢୋପା ପଜମେଲା, ବାରି ବାଟୁ ଚୁର ସମିଗଲାନ, ସିଂହ ଦ୍ୱାର ଦେସି ତାଲା। ମତେ ବୋଲୁଛେ ଫୁଟକି ମାଝି, ପୁଟକି ମାଝି। ଆଗ ମୁନୁଷ ତ ବୁଠି ହଉ କି ସୁଠି ହଉ, ଇ ମୁନୁଷ ଜୀବନରେ ବୁଠି ହଉ କି ସୁଠି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ, ନିକାରେ ଆଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ, ନାଇଁ ତୋର ମିତା ରଜା ଘର ପିଲା ବଲବୁ, ଏଡ଼କି ଗଣି ବୁଇଚା ବଲବୁ, ଆର୍ ସକାଲ ପାଇଲେ ଆଗ ନନା ପାନ୍ ଟିକେ ଦେବୁ, ଆଗ ଖୁଡ଼ି ଟିକେ ଦେବୁ ବଲି ମାଗି ଯାଚିକିରି ଖାଉଥିବୁ। କାଁ ଇଜ୍ଜତ ମହତ ସେଟା ଅଛେ ଗୋ ଦଦା, ତୁଇ କହ। ହଏ ଗୋ, ଶୁନ ତ, ଶୁନ, ଶୁନ, ଶୁନ। ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜଟା ଦଉଥାଉ। ମୁନୁଷ ବୁଟି ହଉ କି ସୁଟି ହଉ, ଉପରେ କୁଟୁମ ପୁଷବାର କାପାସିଟି ଥାଉ। ଏଟା ସତ୍ କଥା କାଁ ହୋ? ଦେଖ। କହେମି କାଁ ଦୁଇ ପଦ? ହେଟା କାଁ କହନି ଯେ ସବାରେ କାଁ ବେବା। ଏ ଦେ ମୋର୍ ଦଦାକେ ସାକ୍ଷୀ ରଖିରି କହୁଛେଁ। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ନାଇଁ କି ନି? ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ମାଝି ବୁଠି ହେଲେ ଗଲା। ଯଦି ଶୀତଳ ଷଷ୍ଠୀ ଦେଖେଇ ନେଇଛୁ ମାଝିକେ, ଏଡ଼କି ମାଝିକେ ଧରି କରି, ବଲାଙ୍ଗୀର ନାଇଁ, ସମ୍ବଲପୁର। ଆର୍ ଯଦି ହାତ୍ ଛାଡ଼ି ଦେଲେ ମାହାଜିରେ ହେ ଲୋକ୍ ଭେଲିରେ, ଆର୍ ନୁରବୁ କା ପାଏବୁ କା ମାହାଜିକେ? ବାବୁ, ହେତିର୍ ଗୁନୁ ଲୋକ୍ ଜାନି ଶୁନିକରି ନିକା ବରାବରଟା ବିହା ହେସନ୍। ଏଡ଼କି ମାହାଜିକେ ହାତ୍ ଛାଡ଼ି ଦେ ନୁରୁଥା ନ ବୁଆ, ଏନ୍ତା ଏନ୍ତା କରି ଯାଉଥିବା କି ନି? ଯେ ଆମେ କାଁ ସାଇଜ୍ ରେ ନ କାଁ? ଆମେ ଦେଖ ତ, ଆମକୁ ପୁରା ଲୁଭା ମରି ଯାଏସନ୍। ଏ, ଦୁତି କାଣା। ଦିନଟେ ଯାଇଥିନି ପିଲା ଦୁତିର୍ ସାଙ୍ଗେ ମଥୁରା ବଜାର। ବାବୁ ଗୋ, ଆଜି କେତେ ମିଠା ଖାଇବ ବୋଇଲେ। କେନ୍ ଖୁସିରେ ଦେବେ ଗା ମିଠା ବୋଲଛେ। ହେଁ? ଦେଖଲା ବେଲକେ ତାକର ଛେଲ୍, ନୂଆ ଛେଲ୍ ଦୁଇ ପଟ ଘିନଲେ ଯେ, ସେতুର ହିସାବେ ମତେ ମିଠା ଖାଇବା ଲାଗି ନେଇଥିଲେ। ହେଁ? ଯେ ପିଲା ପଇସା ଧରିଛ, କେତେ ପଇସା ନେବ ବି ବୋଇଲେ। ହେଁ? ମୁଇଁ କେନ୍ତା କରି ଖାଇବାକେ ଦେବି ଗା ବୋଲଛେ, ଦୁତି ତ ଅଣ୍ଟେ କେତେବେଳେ ପଇସା ନି। ବୁଆ ଗଲା ବେଲକେ ମଥୁରା ବଜାର ଭିଡ଼ ଧନ। ଏରକି ଅଛନ୍ କି ନି? ଟୁପ୍ କରି ଗଲେ ଜନ ମିଠା ସେନୁ ଚାରଟା, ସେନୁ ପାଞ୍ଚଟା। ମୁଇଁ ଖାଇ ନି ପାରନି ପିଲା, ଘରକେ ଫେନ୍ ବୁଝକି ଆନିଥିଲି। ସତା ବଲବେ ଗୋ। ନାଇଁ, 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 ମିଛର କଥା ତ। ଏ ଫସାଗୁଡ଼ା ବଜାର କେନ୍ତା? ଓଏ ଗୋ, କନ୍ନି କୁସରି ପଡ଼ିଛେ ଜୁନା ଆର୍ ଦୁତି ଲାଗି କାଁଟା ଉନା। ହାୟ, ହାୟ। ହାଁ? ଯଦି କୁନା ମ୍ୟାନେଜର ଥିବାର ତ ମୋର କାଣା ଉନା? ହଏ ଗୋ, ଯଦି ମୁଇଁ ହେନ୍ତା କାମ କରୁଥିତି, ଇ ଜାଗାଟ ମାନକୁ ମୁଇଁ ପଇସା ଦେଇ ଦେଇ ଆଉଥିତି। ଯେ ଯଦି ହେନ୍ତା କାମ ନି କରୁଥିତୁ ବୋଲେ ଏତ୍କି ରାତି କାହିଁ ଆଇଥିତୁ ତୁଇ? କେନ୍ତା ମେହେଜି ତୁଇ ନି ହେଇଥିବୁ? ଗୁଟେ ପିଲାଟେ ଯଦି ରାତିର୍ 12 ବଜେ ଯଦି ଦେଖଲା ବୋଲେ, ସେ କେନ୍ତା ମେହେଜି ନି ହେଇଥିବା ଦାଦା, ହେବା କହ। ଆଜିକାଲି ହେତିର୍ ଲାଗି। ତୁଇ ମୋର୍ ବଡ଼ମାକେ ଛାଡ଼ବୁ କାଁ କହ ତ ବାବା? ଛାଡ଼ବୁ କାଁ କହ ତ, ସତ୍ କହ। ଛାଡ଼ବା ବି। ଛାଡ଼ବୁ? ସେ କେନ୍ତା ପ୍ରକୃତି ମେହେଜି ତୁଇ ନି ହେଇଥିବୁ ଗୋ? ଯେନ୍ତା ପ୍ରକୃତି ବି ହୁଏ, ହଁ। ଏହାଦେନ୍ ପାନ୍ଟା ପାନ୍ ଆର୍ କ୍ଷୀରଟା କ୍ଷୀର ହେବା ଜଣା ପଡ଼ବା। ଚଲ୍। ମାମୁ ଗୋ, କାଣା ହେଲା ଜଣା ପଡ଼ବା? ଯଦି ତୁଇ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ, ହଁ। ସଂସାରକାର ମାଇକିନା ନାଇଁ ପାଇଲୁ, ନାରୀ ନାଇଁ ପାଇଲୁ, ଯେ ତୋର ମାଇକେ ତୁଇ ଭଲ୍ ପାଇଲୁ, ତୋର ବୁଆ ମା କେନ୍ତା? ହେ କଥା ମତେ ତୋର ଭଞ୍ଜାକେ ତୁଇ ଭଲ୍ ନି ପାଇଥିତୁ। ତୁଇ ବଲି ଯାଉଛୁ ଗୋ ବୁଆ। ହଁ, ମାଇକିନା ମାନେ ଏନ୍ତା ଝୁନି ଝାରି ହେସୁ। ମୁଇଁ ମାଇକିନାର ବୁଆ ଜାନିଛୁ କି ନି? ଏଡ଼ା। ହେ କେଡ଼ା ଦେଖୁଛୁ? ତାର ବୁଆ ମାକେ ପୁରା କୁଟି ଦେଲା ଯେ ଛୁଟା ଗିରି ଚାଲୁଛି ତୋର ମା। ଆର୍ ମତେ ଛାଡ଼ବାଇ। କହ, ମୁଇଁ ଯେନ୍ଟା ପଚରେ ଯାଏ କହ। ଏ ବା କୁଚନ, ଇ କୁଚନ ବଲସି। କହ, କହ। କହିଦେ, ମାର ଗେଲି। କିଛି ମତେ ତୁଇ କହ। ପଇସା ଭୋଗ କରୁଛୁ। ହଏ। ତ କେବେ କେବେ କାଣା, କାଣା। ବାବୁରେ, ତାହେଲେ କହିଦଉଛେ ଶୁନ। କହିଦେ। ଆରେ ସବାରି ଥି ବସି ତୁଇ ବସନ ସାଜି, ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି। ହେ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ହଏ, ହଏ, ମନା କରେ ମାସୁ। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ଏ ସବାରି ଥି ବସି ସତେ ବସନ ସାଜି, ହାତେ ମେହେନ୍ଦି ମାଖି କରି ଗଲା ହସି ହସି। ସବାରି ଥି ବସି ସତେ ବସନ ସାଜି, ହାତେ ମେହେନ୍ଦି ମାଖି କରି ଗଲା ହସି ହସି। କାହାର ମୁହଁ ଦେଖି ମୁଇଁ ଦିନ ବିତାମି। ଏ ରାଧାର ଲାଗି ତ, ଏ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ହଇ କି ସଜନୀ, ଆମେ ଛୋଟ ବେଲୁ ମୋର ମାୟାରୁ ଗୁଟେ ନେ ଖେଲୁଥିନୁ, ଗୁଟେ ନେ ଖେଲୁଥିନୁ, ଗୁଟେ ନେ ଖାଉଥିନୁ, ଗୁଟେ ଥାଲିରେ ବି ଖାଉଥିନୁ, ଗୁଟେ ସାଙ୍ଗେ ଯଉଁ ବି। ଦୁତି ଗୋ, ଏ ଲୁକ୍ ଲୁକାନି ଖେଲୁଥିନା ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ ହେଗିଲା ଜଙ୍ଗଲେ। ଓ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ ଛାଇ ଗଲେ। ଏ ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା। କହ କା ସାଙ୍ଗରେ ଜହ ସୁଖ ପାଲା। ଆରେ ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା, ମତେନୁ ଜହ କାଟନେ ସୁଖ ପାଲା, ଘର ଲାଗି ମୁଇଁ ସତ ଦିନ ବିତାବି। ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ, ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ସଜନୀ, ତୁମି ଯେନ୍ଟା ପଚାରିଥିଲ ସେଟା ହେଲା? ହେଲା, ହେଲା, ହେଲା। ତାହେଲେ ଯ। ଇଟା କେନ୍ ପୁରାଣରୁ ଉତ୍ତର ଦେଲ ଇଟା? ଆହା। ଏଟା ଅମରି ପୁରାଣରୁ। ତୋର ବୁଆ ଥୁତନା ପୁରାଣରୁ। ଅମରି ପୁରାଣ ପରେ ପୁରାଣ ଥିସି। ହଏ ଗୋ, ହେଟା ବୁଝବାରଟା ମୁଇଁ ବୁଝଲି। ହଁ। ଇଟା ତୁମେ ପର୍ସନାଲ ମ୍ୟାଟର କହେଲ। ହଏ, ହଏ। ହେଲା, ଇ ପବ୍ଲିକ ମ୍ୟାଟର କିଏ ବୁଝି ନାଇଁ ପାରଲେ, ସବେ କାଣା ଯେ ତୁମର ମାଇକେ ତୁମେ କାଁ ହେଲା ଯେ ଭଲ ପାଉଛ, ଆର୍ ମାଇ ଭଞ୍ଜା ଏନ୍ତା ଭଲ ପାପୁଇ ହେସନ୍ କେଁ? ହେସନ୍ କାଁ? କେନ୍ କାରଣରୁ ତୁମର ମାଇକେ ତୁମେ ଭଲ ପାଉଛ? ଭଲ ପାଉଛ। ସେଥିରୁ ଉତ୍ତରଟା ମତେ ଦିଅ ବୁଝ। ଦିଅ, ଦିଅ, ଦିଅ। ତାହେଲେ କହି ଦଉଛେ ଶୁଣ। କହ, କହ। ଦୂତୀ ଗୋ। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରେ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଦୂତୀ ଗୋ, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବୋଲେ? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେଇ ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ଆର୍ ମତେ ଗୁଟେ କଥାଟେ ତୁମେ ଲୁକେଇଛ ବଇଲେ। କେଣେ? ମୁଇଁ ବଇନି, ମାଝି ମନୁଷ ଭିତରେ କେନ୍ କଥା ଲୁକାନି ଗା ବଇନି। କେବେ କେବେ ତ ଲୁକା ଲୁକି। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ। ଆଗ ବା। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ରାଇ କହିଲେ ଚୁରା ପିରତି। ହେ ଗୋ। କେଉଁ ପ୍ରକାର ନ କହିଲେ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଏ ମା। ଆଗ ସ୍ୱାମୀ ସ୍ତ୍ରୀ ମାନେ ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନେ ଗୋ କେବେ ଚୁରା ପ୍ରୀତି ନୁହେଁ। କେବେ ନାଇଁ। ମୋର ଫୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବଇଲେ, ଯୁଗ ତ ଶେଷ ହେବାର ଉପରକେ ଗଲାନ ପ୍ରଭୁ। ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବଇଲେ। ଆଚ୍ଛା, ଆଚ୍ଛା। ମୁଇଁ ବଇନି ଲୋ ରାଇ, ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ହୁଏ। କେଭେ ନାଇଁ। ଯଦି ଅଳ୍ପଟିଆ ମାନ୍ୟ ହେଲେ ଯା ଚୁରା ପ୍ରୀତି ହେସି, ସେଟା ଫେନ୍ କାଁ ମାନ୍ୟ? କାଁ ମାନ୍ୟ ସେଟା ଅଳ୍ପଟିଆ ବେଲେ କାଣା? ହଁ, ହଁ। କାହାକେ କାକି ବୋଲୁଥିବ, ହଁ। କାହାକେ ବଡ଼ମା ବୋଲୁଥିବ, ହଁ। କାହାକେ ଦେଢ଼ଶାଶ ବୋଲୁଥିବ, ହଁ। କାହାକେ ନନା ବୋଲୁଥିବ, ହଁ। କାହାକେ ମାଇ ବୋଲୁଥିବ। କାଣ ମୁହାଁ ନାତି ନାତା ଦେଖିଲଣ, ଇଟା ଶିଖଉଛେ ପିଲାକେ। ନାଇଁ, ନାଇଁ। ହେଁ, ହେଁ, ହେଁ। ମାନ୍ୟ ଯଦି ଅଳ୍ପଟିଆ ଜଣେକେ ମାନ୍ୟ କରୁଥିବ, ହଁ। ତାକେ ପୁଣି ଯଦି ପ୍ରେମ କଲ, ହଁ। ସେଟା ହେସି ଚୁରା ପ୍ରୀତି। ଓହୋ। ଲୋକ୍ ସୋର୍ ପାଇଲେ, ଛି ରେ, ଅମକା ବଲସି ଆରେ ଦେଖ ତ କାଁ କରୁଛେ, ତାକର ବ୍ୟବହାର ଠିକ୍ ନାଇଁ ନ ବଲବେ। ହେନ୍ତା ବଲେ ସେଟା ହେଲା ଚୁରା ପ୍ରୀତି। ଦୂତୀ, ତେଣୁ କରି ରାଇ ବଇଲେ ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମ ଆନନ୍ଦ ହିଁ ଜଗତେ। ଜଗତେ, ଜଗତେ। ଆମେ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ, ଯେହେତୁ ଜନ୍ମ ହଉଛୁ, ଆଚ୍ଛା, ଆଚ୍ଛା। ଏନ୍ତା ଗୁଟେ ଯୁଗରେ ଜନ୍ମ ହଉଛେ, ଆମେ ଚୁରା ପ୍ରୀତି କର୍ମା ବଇଲେ। ହଁ ଯେ, ତୁମେ ହଁ କରିଥିବ, ମୁଇଁ ଜାନୁଛେଁ। ଆରେ ମାହାଜିର କଥା, ଯଦି ମନୁଷ ରକ୍ଷା ନି କଲେ, ସେ ଘରର କେତେ ଦିନ ଯିବା ବାବା? ନାଇଁ, ନାଇଁ, ନାଇଁ ଚଲେ। ତ ତାକର ଘର ନେଇ ଅଧା ଦିନେ ନାଶ ହେଇଗଲା। ହଁ। ହେନ୍ତା ନାଇଁ କିଏ। ତାର ମାହାଜିର କଥା ନି ମାନଲା ବଲି ଘର ଅଧା ଦିନେ ନାଶ ହେଇଗଲା। ସତ୍ କଥା। ହଏ। ଯେ ଦୂତୀ ଗୋ, ରାଇ ବଇଲେ ପ୍ରଭୁ, ତାହେଲେ ଏନ୍ତା ଗୁଟେ ଯୁଗରେ ଜନ୍ମ ହଉ ବଇଲେ, ମୁଇଁ ବଇନି ଇ ଯୁଗେ ତ ନି ହେଇପାରେ। କେନ୍ ଯୁଗେ? ହେଲେ ଗୁଟେ ଯୁଗେ ଜନ୍ମ ହେମା। କେନ୍ ଯୁଗେ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ହେଇ ଜନ୍ମ ହେମି ବଇନି। ଆଚ୍ଛା, ଆଚ୍ଛା। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଆଗୋ ଗୋପେ ସିନା ଜାନିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ଇ ଗୋପର ଲୋକ୍ କାନୁ ଜାନୁଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ଆମେ ସ୍ତ୍ରୀ ପୁରୁଷ। ଓହୋ, ସ୍ତ୍ରୀ ପୁରୁଷ ବେଲେ ପତି ପତ୍ନୀ। ବେଶ। ମାଝି ମୁନସ। ହଁ, ହଁ। ମା ଗୋ। ଆଗୋ ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କେ କରିବ ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଡରେ ରାଧା ଠାରେ ମୋର ମନ ଗୋ। ସଜନୀ, ତୁମର କଥା ତ ମୁଇଁ କହିଦେନି। ହଁ। ତାହେଲେ ତୁମେ ମୋର ମାଇ ଘରକେ ଜଘା ଆନି ଦେବ। ନା ଗୋ ବା। ସତେ ଆନିଦେଲି ଯେ ଚଲେ। ଦେଖ ସଜନୀ, ତୁମର ବିନା ଆର୍ ମୋର କିଏ ଅଛେ କହ ତ? ସଜନୀ ଗୋ, ଏ ଘାଏ ମୋର କନକ ଚମ୍ପା। କନକ ଚମ୍ପା। ଆଗୋ ଚମ୍ପା। ଆତେ ନେଇ ଆସ, କନକ ଚମ୍ପା ମତେ ପଛେ ବଲବ। ଆଗୋ ଉଲଗିଟେ ଅଛୁ ଦୂତୀ କୃଷ୍ଣ। କିଏ କିଏ ଆଇଛ? ବିହା ହେଲ ନା? କିଏ ମା ଗୋ ବିହା ନାଇଁ ହେବାର ବଲଛନ୍, କିଏ ହେଲେ ବିହା ନାଇଁ ହେବାର ବଲବା କା? ହଇ କି ସଜନୀ, ଏ ଘାଏ ମୋର କନକ ଚମ୍ପା। ହଏ, ହଏ। ଇ ମୋର ମନ ନାଇଁ କର ଗିଲା ରେ ଘାଏ। ଆକେ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରିଅଛେ ଗଲାର ମାଲା ଗୋ ଘାଏ। ଓଏ ଗୋ ଥରେ ଯ ମୋର କନକ ଚମ୍ପା। ମୋର ମନ ନାଇଁ କର ଗିଲା ରେ ଘାଏ। ହଇ କି ସଜନୀ, ଆଗୋ ରେଡ଼ି ଝୁମୁ ଝୁମୁ ପରି ପାୟ, ଆଖିର କଜର ଛଟା, ଝିକମରା ଦି ଡଉଲୁ ଡାଉଲୁ ପାଦ ଲଗେ ଛେ ଅଲତା। ଆଗୋ ରେଡ଼ି ଝୁମୁ ଝୁମୁ ପରି ପାୟ, ଆଖିର କଜର ଛଟା, ଝିକମରା ଦି ଡଉଲୁ ଡାଉଲୁ ପାଦ ଲଗେ ଛେ ଅଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ସିଧା ଯ। ଏକଲା ଯ। ହଁ। କିଏ? ତମେ ବୁଢ଼ୀ ଲୋକ୍, ବୁଢ଼ା ନି ଦବଡ଼ାବା କା, ପିଲା ଦବଡ଼ାବା କା? ଦୂତୀ ଗୋ। ମା ଗୋ, ବୁଢ଼ା କି ଭାଲୁ ଯେ କି ଜାନଛେ। ମତେ ଯେ ଯିବାଟା ଜାତି ନ। ହଁ। ଇ ଛୁଆ ପିଲା ଦେଖୁଛୁ, ନାଇଁ ଶୁଇଲେ ଯିମି କାଁ? ମା, ତୋର ଛୁଆ ପୁତା କେତେ ବେଲକେ ଶୁଇବେ ଆର୍ ତୁଇ କେତେ ବେଲକେ ମତେ ଆନି ଦେବୁ ରାଧା କେ? ଦେଖୁଛୁ, ଆ ତ ଗୁଟେ ଛୁଆ ଶୁଇଲା ନ, ଆର୍ ଗୁଟେ ଛୁଆ ଦେଖୁଛେ, ତାର୍ ମୋର୍ ମା କାଠାନେ କଥା ହଉଛେ ବୋଲଛେ। ଦୂତୀ ଗୋ। ଆଗ ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଆଗ ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ନାଇଁ ଗଲେ ଜୀବନ ଗଲା ଗୋ ଘାୟା ଯୋ, ଓଇ ଗୋ ଥରେ ଯୋ, ମୋର କନକ ଚମ୍ପା। ସଜନୀ, ଇଥରେ ବା ଗୁର୍ଜ। ମୁଇଁ କାଡ଼ାକେ ଯିମି? ମୋ ନିଶ୍ୱାସ ବିଶ୍ୱାସ ପଡ଼ବା ନେଲେ। ଯେ ଯିବାଟା ଯିମି, ତୁଇ ନିଶ୍ୱାସ ବିଶ୍ୱାସ ପକାନି। ଯେ ମୁଇଁ ଜାଣା ବଲେ ତାଣା ଦେଇ ପାରବୁ? ହେନ୍ତା କେନ୍ତା ହେବା? ହେନ୍ତା କେନ୍ତା କରି ହେବା ବଲେ? ଜାଣା ବଲେ ତାଣା ମାନେ ମୋର୍ ଜୀବନ ମାଗବ ବେ, ହେତ୍କି ବେଲେ କେନ୍ତା କରମି? ତୋର ଜୀବନକେ ଖାଇମି କାଁ? ହଁ। ହଏ ଗୋ, ଜାଣା ବଲେ ତାଣା ବଲେ, ଇ ଟଙ୍କା ସୁନା, ସାଜ ଅଲଙ୍କାର, ଏତେ ଏତେ ଧନ ସମ୍ପତ୍ତି ରଖିଛୁ କାର୍ ଲାଗି? ଏନ୍ତା ବଲବା ବଲେ, ହେଟା କହିଥିତ ବଲେ କେତେ ବେଲୁ ତୁମେ ଯାଇ ସାରତନ। ଫିରତି ନ ବି? ହଁ। ଯେ ଆଗେ ବାବୁ, ଲେଖିକିରି ଦେମି। ଗୁଟେ କାମ କର, ତୁମେ ଲେଖିକରି ଦିଅ ଯେ, କହ ଗୋ, କହ, ମତେ ଲେଖିକି ଦେଲେ ଟିକେ ପଢି ନି ଜାନେ କି ନି, ମୁରୁଖ ଲୋକ୍। ଏ ମା ଗୋ। ସ୍କୁଲ ଫେଲ ଗୋ ମୁଇଁ। ମା ଗୋ, ସ୍କୁଲ ଫେଲ? ହଁ। ହେତି ଲାଗି ଗାଧା ମୁର ଚରାସୁ କାଁ ସେ? ହଁ, ହଁ, ଏଦେ ବୁଝଲ। ହେନ୍ତା କାଁ? ହେଥିରୁ ମୋର ବୁଆ ଗାଧା ମୁର ଘିନି ଦେଲା, ଗାଧା ମୁର ଚରଉଛେ। ପୁଡ ମହେଶ ନି ଚରେ, ଗା ଖାଲି ଗା ଆର୍ ଦାମୁର, ନାଇଁ କି ନି ଦିଦି? ବାବୁ ଗୋ, ବଏଲେ କହିଦେଲା, ଆନିଦେବ। ତୁମେ ଜାଣା ମାଗବ ତାଣା ଦେମି। ଆହା, ଆମର ଶ୍ୟାମ ନାଗର। ଆହା, ଆମର ଦୂତୀ ସଜନୀ। ଦେବା, ପିଲାର ମନ ଅଛେ। ପିଲା, ଦୂତୀ ଘରେ ଯିମି ବଲେ ଯେ ପୁଷ୍ପନି ତିହାର ମାରଲା ମେନ୍ତା ଲାଗୁଛେ ମତେ। ମାମୁ ଗୋ। ହେଲେ ତାର ମନ ଖୁସ ନି ନ। କେନ୍ତା? ତୁମେ ଯିମି ବଏଲ ଯେ। କାଁ? ବହୁତ ଦୁଃଖେ ଅଛେ। ହେତି ଲାଗି ମୁହଁ କାନ ଫେସକେ ଦେଇଛେ। ଇଟାକେ କଞ୍ଚା ଗହୁ ଖାଇଲା ମେନ୍ତା ଲାଗୁଛେ। ଏ ମାଗୋ। ମାମୁ ଗୋ, ଆହା, ଆମର ଶ୍ୟାମ ନାଗର, ଆହା, ଆମର ଶ୍ୟାମ ନାଗର, ଆ ରାଧାଣୀ ଦେବୀ ଜବାବ ମୋର, ଜବାବ ମୋର ଗୋ। ମତେ କାଣା ଲାଜ ଦେବ କନା ଗୋର ଗୋ। ବାବୁରେ, ର, ର, ର। କାଣା ଲାଞ୍ଚ ଦେମ? ଆରେ ଆମର ଦୂତୀକେ ଶୁଣ। ନାଇଁ କି ନି? ହେନ୍ତା ଯିବ ବଲେ ୟା ଭଲ ଯିବ। ଆରେ ଆମର ଦୂତୀକେ ଶୁଣ। ଆରେ ଜାଣା ମାଗବୁ ତାଣା ଦେମି ଗୋ ଧନ, ଦେମି ଗୋ ଧନ ରେ। ଲାଗଲା, ଗହ ଗହ ଲାଗଲା। ମାହାଜି ଗୁଟେକେ କହି ପଠଉଛେଁ ଯେ, ଏତେ ଲାଞ୍ଚ ଫାଞ୍ଚ ଦେସନ୍ ବୋଲିକି ମୁଇଁ ଆଜି ଜାନୁଛେଁ।